ଜୟ ସେବା, ଜୟ ବୁଢ଼ା ଦୋସ୍ତ। ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ବ୍ଲଗ୍ରେ। ତ ଆଜି ଆମେ ଯିମା ତିଖାଲି ପାଖେ ହେଉଥିବାର କଣ୍ଟେଣ୍ଟ କ୍ରିଏଟର୍ ମିଟଅପ୍। ମୋର୍ ବ୍ଲଗ୍ଟା ସ୍କିପ୍ ନି କରବେ, କାଏଁଯେ କି ଆଜି ବହୁତ କିଛି ଶିଖବାକେ ମିଲବା। ଆର୍ ଆଜି ନୂଆପଡ଼ା ସାରା ଆଉ ବାହାରରେ ବି ଫେମସ୍ ହେଇଥିବାର କଣ୍ଟେଣ୍ଟ କ୍ରିଏଟର୍ ମାନକେ ଗୁଟେ ପାଖରେ ଜଡ଼ିତ କରି ରଖାଯାଇଛେ, ଯେନେ କି କଣ୍ଟେଣ୍ଟ କ୍ରିଏଟର୍ ମିଟଅପ୍ 30 ନଭେମ୍ବରରେ ଆୟୋଜନ କରାଯାଇଛେ। ଆଉ ଏଥିରେ ଆମେ ବହୁତ ସାରେ କଣ୍ଟେଣ୍ଟ କ୍ରିଏଟର୍ ମାନକେ ଭେଟମୁ, ଆଉ ବହୁତ ସାରା ଫେମସ୍ କଣ୍ଟେଣ୍ଟ କ୍ରିଏଟର୍ ମାନକେ ଭେଟମା। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖତେ ଚାଲ, ମୁଇଁ ଆପଣମାନକେ ପ୍ରତ୍ୟେକ କଣ୍ଟେଣ୍ଟ କ୍ରିଏଟର୍ ମାନଙ୍କ ସହ ମିଲାବି। ଜୟ ସେବା। ଫାଇନାଲି ଦୋସ୍ତ, ଆମେ ପହଞ୍ଚି ଗଲୁ ଖୁଦୁପେଣ୍ଡର ରାଧାଘର ବନ୍ଧ, ଯେନ୍ଟା କି ଅଛି ଏଟା ବୋଇରଗାଁ ବିଜୟଧର ବନ୍ଧ। ତ ଏବେ ଆମେ ପହଞ୍ଚି ଯିମୁ ନା ପାତାଲଙ୍ଗା। ତ ଆଗେ ଦେଖମା ଚାଲ, ମୁଇଁ ଯାଉଛେ ଏଇଟା ଆମର୍ ପଟ୍ଟିପଡ଼ା କେ ଭାଇ, ପଟ୍ଟିପଡ଼ାର ଡୁମରଲାଲ ମାଝୀ ସାଙ୍ଗେ, ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ ନା ଟିକେ ଦିଅ। ଡୁମରଲାଲ MG blogger YouTube channel. ତ ଚାଲ, ତାଙ୍କର ନେ ବି ଦେଖବ ଭିଡ଼ିଓ ଆର୍ ଆମର୍ ଥି ବି, ତ ସେମାନକେ ବି ସବସ୍କ୍ରାଇବ୍ କରବ, ସପୋର୍ଟ କରବ, ଯେନ୍ତା ମତେ ବି ସପୋର୍ଟ କରସନ୍। ତ କଣ୍ଟିନ୍ୟୁ ଦେଖତେ ଚାଲ, ଫାଇନାଲି ଏବେ ପହଞ୍ଚାମୁ ପାତାଲଗଙ୍ଗା। ତ ଚାଲ। ବହୁତ ବହୁତ ଖୁସି ଆଜି ମିଶୁଛେ ମୁଇଁ ଫାର୍ଷ୍ଟ ଟାଇମ୍ ଆମର ଦାଦାକେ, ଯେନ୍ଟା ଦେଖି ପାରୁଛ। ଗଣ୍ଡି ଷ୍ଟାର ଲଖନ। ଗଣ୍ଡି ଷ୍ଟାର ଦା ଲଖନ ଦାଦାକେ। ତମକେ ବି ଭାଇ। ଭଲ ଭଲ। ଆଜିର ଏତେ ପରିଶ୍ରମ କରି କରି ଏତେ ଦୂର କେ ଆମେ ପଲେଇ ଆସଲୁ ଯେ ଦୁଇ ଦୁଇଟା ବ୍ୟାଜ୍ ପିନ୍ଧି ଦେଇଛୁ ଆମେ, ଲିଡ଼ିଂ ବ୍ୟାଜ୍। ଆଉ ଆମର ଦାଦାକେ ଆଉ ବିଜୁ ଆସବି ବୋଲୁଥିଲା ଯେ କାହିଁ ଗଲା? ବିଜୁ ଘରେ ଅଛନ୍, ଆସବେ ନା। କେନ୍ ଆଡ଼େ? ଆସବେ ନା, ନିଅନ୍। ତ ଫାଇନାଲି ଏକା I love content creator season 2025ର ID ମିଲିଗଲା, ଦେଖିପାରୁଥିବ। ତ ଏଇଟା ଫ୍ରେଣ୍ଡ ମାନେ, ତମେ ବି ଯିବେ କେ? ବହୁତ ସାରା ଏକ୍ସାଇଟେଡ ଅଛୁ ଇ ଜିନିଷ ଲାଗି, ଇ ବନ୍ଧୁ ମିଲନ ଲାଗି ଆମେ। କେନ୍ତା ସେ ଲିଡ଼ିଂ କରବାଟା ପୁରା ମୁସ୍କିଲ ଲାଗିଗଲା। ତ ଚାଲ, ଆମେ ତ ଫାଇନାଲି ମିଲିଗଲୁ ଆମେ ମୁ ଏକ୍ସପ୍ଲୋରର ଦାଦା, କୁମୁଦ ଦାଦାକେ, ଯେନ୍ ପାତାଲଗଙ୍ଗାର। Chasing shadows, fighting battles. I've been on my own for a while, let them say I'm doing better. I've been broken, but now I'm growing. I've been down the road of I made it through. It's like I'm chasing the sun, and all my fears on the run. Can take my freedom, now you can take my freedom. ଲାଷ୍ଟରେ ଏବେ ଆମେ ଟିଫିନ୍ କର୍ମା, କାଏଁ କି ସକାଲନୁ ବାହାରିଛୁ ଭାଇ ଘରରୁ, ତ କିଛି ନି ଖାଇଲା। ତ ଆମେ ଆସି ଯାଇଛୁ ଏଇଟା ହୋଟେଲ ଗୁଟେକେ, କେନ୍ ଗାଁ କି ହୋ? ବାଗବାହାଲ, ବାଗବାହାଲର ହୋଟେଲକେ। ତ ବିଜୁକେ ବି ଏତ୍କି ସୋସ୍ ଲାଗି ଯାଇଥିଲା ଯେ ପାଏନ୍ ପିଇବାର। ସୋସ୍ ଲାଗି ଯାଇଥିଲା, ଭୋକ୍ ଲାଗି ଯାଉଥିଲା। ତ ଦେଖି ପାରୁଥିବ ହୋଟେଲ ଅଛି ନା, ମୋର୍ ଲାଗି ବିରି ବରା ଆରୁ ବିଜୁ କହୁଛି ସମୋସା। ଆରୁ ଆପଣ ମାନଙ୍କର ଲାଗି ଏଇଟା ରଖା। କେଁ ବୋଲୁଛ? ବେଡ଼ା ଲାଜୁଛେ, ଖାଇତା ସୁନା। ଆର୍ ଗୌରବ ଭଞ୍ଜା ବହୁତ ଭୋକେ ହେଇଯାଇଥିଲା ସକାଲ ନି ଖାଇବା। ଦେଖି। ଭଞ୍ଜା ବାସି ନି ମଗା। ବେଡ଼ା ଲାଜୁଛେ, ସିଙ୍ଗଡ଼ା ନି ଖାଉ। ମୁଇଁ ତ ଖେସା ସିନା ଆମର ଘରେ ଥିଲେ ଅଲରେଡ଼ି। ଏତ୍କି ସରିଯିରେ ସିନା ଆମର ଦୁକାନ ନା। ନାସ୍ତା ପାନି। ହୋଟେଲର ନାଁ କାଣା ଭାଇ? ନି ଦେଲା। ଆମର ହୋଟେଲ ବାତ ଦେଶୀ ହୋଟେଲ। ଦେଶୀ ହୋଟେଲ ଭାଇ, ହୋଟେଲର ନାଁ ବି ନି ଦେଲା। ବେଲେ ଆମେ ଆଡଭର୍ଟାଇଜ କରିଦେଇଛୁ କି ନି, ତମେ ମାନେ ଆସି ବାଗବାହାଲ ରଖିଛୁ ତ କି ନି? କେନ୍ତା ଲାଗୁଛି ଭଞ୍ଜା? ତମେ ନା ହେଲେ କେନା କହ? ହଁ? ଆମେ ଏନେ ଅଛୁ ବର୍ତ୍ତମାନ ବାଗବାହାଲର କବିରାଜ ହୋଟେଲ ନା, ବେଲେ ଏଇଟା ଫୋର୍ ଲାଇନ୍ର ରୋଡ ପଏଣ୍ଟ ଜାଗା ଅଛି। ତ ଆପଣମାନେ ବି ଆସିଲେ କେବେ ଖାଇବେ, ବହୁତ ମସ୍ତ ଲାଗୁଛେ ବିରି ବରା, ସମୋସା। ସମୋସା ତ ନି ଖାଇବାର ତ ଭାଇ। ଏଟା ବିଜୁ କେ ଦେସି ବିରି ବରା, ମୁଇଁ ସମୋସା ଅର୍ଡର କରି ଆନୁଛେ। ଏଟା ପ୍ରମୋସନ କରୁଛେ। ଚେକ୍ କରବା ଲାଗି। ଏଟା ତାର ଲାଗି ପ୍ରମୋସନ କରୁଛେ, ଫ୍ରି ନ ଦେଲେ ଯେ। ମୁକେ ଫ୍ରି ନ ଦେବେ କାଣା ବା? ତ ଏବେ ଟିଫିନ୍ ପତର ସରଲା ପରେ ଏବେ ଆମେ ବାହାରମୁ ତିଖାଲିକେ, ନା? ତ ଚାଲ, କଣ୍ଟିନ୍ୟୁ ଭିଡ଼ିଓ ଦେଖତେ ଚାଲ, ଭିଡ଼ିଓ ସ୍କିପ୍ ନି କର। Thank you. Don't wanna feel alone tonight. Hello guys, ଏବେ ବର୍ତ୍ତମାନ ପହଞ୍ଚି ଗଲୁ ଆମେ ତିଖାଲିର ଗାର୍ଡେନ, ଦେଖିପାରୁଥିବେ। Don't wanna feel alone tonight. 5 ଟଙ୍କା ଟିକେଟ୍ ମାତ୍ର। ଆମେ ପରେ ଆସ୍ମା ବୁଲି, ତ ଆମର କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ରେ ଆଟେଣ୍ଡ ହେଇ ସାରିଲା ପରେ ଆମେ ବୁଲି ଆମୁ। ତ କଣ୍ଟିନ୍ୟୁ ଭିଡ଼ିଓ। Don't wanna feel alone tonight. ତ ଏବେ ଆମେ ପହଞ୍ଚି ଯାଇଛୁଁ ତିଖାଲିର ଜଲେଶ୍ୱର ମହାଦେବ ମନ୍ଦିର। ତ ଆମକେ ବିଜୁ ଧରି କରି ଆନଲା। ଜଲେଶ୍ୱର ମନ୍ଦିର 200 ମିଟର ଭିତରେ ଲାଗେ, ମନ୍ଦିର ପାଖେ ଆମେ ଆସିଛୁ। ତ ଆମେ ଜାଗାଟା ଆମର ଆଲୋକ କାହିଁ ଗଲେ ଦେଖେ। ଏ ତ ବହୁତ ସୁନ୍ଦର ମହାଦେବ, ଜୟ ମହାଦେବ। ଫାଇନାଲି ଆମେ ପହଞ୍ଚି ଗଲୁ, ଯେନ୍ କି ଆମର୍ ଷ୍ଟେଜ୍ ବନା ହେଇ ପାରୁଥିବେ, ସୁନ୍ଦର କରି ସଜା ହେଇଛେ। ଆଉ ଆମର୍ ଗେଷ୍ଟ ମାନେ ଏବେ ନି ଆସବାର୍ ତା, ତ ସମସ୍ତେ ଏବେ ଆସି ସାରଲେ ପ୍ରୋଗ୍ରାମଟା ଷ୍ଟାର୍ଟ ହେବା। ତ କଣ୍ଟିନ୍ୟୁ ଭିଡ଼ିଓରେ ବନେ ରହ, ତ ଆଗକେ ଆମେ ବହୁତ କିଛି ଦେଖାମା। ନମସ୍କାର ସମସ୍ତଙ୍କେ। ଜୁହାର। ଫାଇନାଲି ଆମେ ପହଞ୍ଚି ଗଲୁ ତିଖାଲି, ଯେନ୍ କି ଆମର୍ କ୍ରିଏଟର ମିଟଅପ୍ ଅଛେ 30 ନଭେମ୍ବରରେ। ତ ଆମେ ଆଜି ପ୍ରତ୍ୟେକ କଣ୍ଟେଣ୍ଟ କ୍ରିଏଟର ମାନେ ଅଛନ୍, ବସିଛନ୍, ତ ପ୍ରତ୍ୟେକ କଣ୍ଟେଣ୍ଟ କ୍ରିଏଟର ମାନେ ଆଇଡି ଆଉ ପ୍ରତ୍ୟେକ କଣ୍ଟେଣ୍ଟ କ୍ରିଏଟର ମାନର ପରିଚୟ ଟିକେ ଜାନମା। ତ ଟିକେ ଆସ ବିଜୁ ଭାଇ। ତ ହ୍ୟାଲୋ, କିନ୍ ଗାଁନୁ ଆସିଛ ହୋ? ଖଡ଼ିଆର। ତମର content creator ID? Mini blog. Mini blog ନା? ମିନି ବ୍ଲଗର ନା? କିନ୍ ଗାଁ? ଖଡ଼ିଆର। ତ ଦାଦା, ଇଆଡ଼େ ଦେଖ, କିନ୍ ଆସିଛ ଦାଦା? ଆମେ କୁମନା ବ୍ଲକ ଟିକରାପଡ଼ା ଗାଁରୁ ଆସିଛୁ। ତମର ଆଇଡି? ଆମେ ତ ହେଡ଼କି ବଡ଼ କ୍ରିଏଟର ନି ସେ, ଆମେ ଛୋଟିଆ ମୋଟିଆ କ୍ରିଏଟର। ହଁ, ଏଇଟା ସ୍ମଲ୍ କ୍ରିଏଟର ମିଟଅପ୍ ହେ ଭାଇ। ଆମକେ ଏଇଟା ନା ଦାଦା। ମୁଇଁ ଗୋଟେ ବଡ଼ଟା ଗୋଟେ ଆସିଛେ କ୍ୟାମେରାମ୍ୟାନ୍ ହିସାବେ। ଆରୁ ମୋର ଆଇଡି ନା ହଉଛି ଓମ ପ୍ରକାଶ ପାଢ଼ୀ 143। ହଁ, ହଁ, thank you. ଆସ। ତ ଆର୍ ଭାଇ ଗୋଟେ ଆସିଛନ୍, କିନ୍ ଆସିଛ ଭାଇ? ପୋଲଦା। ପୋଲଦା। ତମର ଆଇଡି ନା? ଏମା ଡୁଲେଶ୍ୱର ଅଫିସିଆଲ ବ୍ଲଗ। ବ୍ଲଗ ବନାସ? ତ ଆଉ ଆମେ ଗୋଟେ ଆସ। ହଁ ଦା। କେନ୍ ଆସିଛ ଦା? କୁମନା ବ୍ଲକ ଟିକରାପଡ଼ା। ହଁ। ଏନ୍ତି କର କୁଚନୁ। ଭାନୁମତି ଥିଲ କେତେ? ନା ହୋ। ଭାନୁମତି ବନିଥିଲ କେଁ ଦା? ନାଇଁ ତ ନାଇଁ। ଏବେ ହୋ। ନାଇଁ, ନାଇଁ। ଦାଦା ଯାଇଥିଲ ଯେ ହୋ। କେତେବେଲେ? ହଁ, ହଁ, ହଏ, ହଏ। ହଁ, ହେଲା। ଟେକ୍ନିକାଲ ବିଜୁ ୟୁଟ୍ୟୁବ ଚ୍ୟାନେଲ ନେ। ହଏ, ଟେକ୍ନିକାଲ ବିଜୁ ୟୁଟ୍ୟୁବ ଚ୍ୟାନେଲ ନେ। ହଁ। ଆଇଡି ନା କହ? ମୋର୍ ଆଇଡି ହେଲା ଅଭିଲାଷ ଅଫିସିଆଲ ବ୍ଲଗ। ବ୍ଲଗ ବନାସ? ହଁ। ତ ଏବେ ଆମର ଛୋଟ ଭାଇ ଗୋଟେ ଆସିଛନ୍, କେନ୍ ଆସିଛ ଭାଇ? କୁମନା ବ୍ଲକ, ପେଣ୍ଡରାବନ ଗାଁନୁ। ତମର ଆଇଡି? ସୁବୋଧ ଏମଜେ ବ୍ଲଗ। ସୁବୋଧ? MJ blog. ଆର୍ ଦା, ତମେ କେନ୍ ଗାଁନୁ ଆସିଛ? ଗୋମଣ୍ଡି ଚଲାନପଡ଼ା, ଖଡ଼ିଆର ବ୍ଲକ। ଆର୍ ତମର ଆଇଡି? ଟିକେଶ୍ୱର ବ୍ଲଗ। ବ୍ଲଗ ବନାସ ତ? ହଁ। କଣ୍ଟିନ୍ୟୁ କର। ଯେ ଆମର ଦାଦାର ହାତ ହଲି ଯାଉଛେ, ଥରି ଯାଉଛେ ଯେ। ଗେଷ୍ଟ ହିସାବରେ ନା କେ? ହଏ। ତ ଦା, ତମର ପରିଚୟ ଟିକେ ଦିଅ। ମୁଁ ହଉଛି କ୍ରିଏଟର। ହଁ। ଆଉ ମୋର ଡିଷ୍ଟ୍ରିକ୍ଟ ହଉଛି ନୂଆପଡ଼ା। ହଁ। ଆଉ ମୋର ଆଇଡି ନାଁ ହଉଛି ଏମଜେ ଦେବା ବ୍ଲଗର। ଏମଜେ? ଦେବା ବ୍ଲଗର। ବ୍ଲଗର। ଦାଦା, ନମସ୍କାର। ନମସ୍କାର। କେନ୍ ଆସିଛ ଦାଦା? ଖରିଆର, ବରଗାଁ ପଞ୍ଚାୟତ, ବରଗାଁ। ପୁରାପାଲିରୁ। ତମର ଆଇଡି? ଏସ୍ ଭୂଷଣ ବ୍ଲଗ। YouTube channel. Blog ବନାସ ନା? ହଁ। ହ୍ୟାଲୋ ଦା। ଖାଲି ବ୍ଲଗର ମାନେ ଆସିଛନ୍ ନା ହୋ? କେନ୍ ଆସିଛ ଦା? ଖଡ଼ିଆର ପଦମପୁର। ପଦମପୁର। ତମର ଆଇଡି? ଜେଜି ବ୍ଲଗର 071K। Blog continue କର। ତ ଆସ। ମାଡ଼ି ଚାଲ। ଆଉ ଆପଣ କେନ୍ ଆସିଛନ୍ ଦା? ମୁଇଁ ବୁଡ଼େନ ବ୍ଲକରୁ ଆସିଛେଁ, ଗ୍ରାମ ହଉଛେ ସୁନାମୁଦି। ଆଉ ତମର ଆଇଡି? ମୋର ଆଇଡି ହଉଛେ ରାଜ ଅଫିସିଆଲ, କମେଡି ଭିଡ଼ିଓ ବନାସି। ୟୁଟ୍ୟୁବରେ? ୟୁଟ୍ୟୁବ ବି ଅଛେ, ଇନଷ୍ଟାଗ୍ରାମ ବି ଅଛେ। ରାଜ ଅଫିସିଆଲ। ଆର୍ ତମେ? ନମାଲପଡ଼ା ପଞ୍ଚାୟତ, ଆଉ ତମର? ପୁଟୁପଡ଼ା ଗାଁ। ହଁ। ଆର୍ ବ୍ଲଗ? ଆଇଡି? ଆଇଡି ଡୁମରଲାଲ ଏମଜି ବ୍ଲଗର। ହଁ, ବ୍ଲଗର ଭାଇ ମାନେ। ବହୁତ ବ୍ଲଗର ଭାଇ ମାନେ ଆସିଛନ୍। ଆର୍ ଦାଦା, ନମସ୍କାର। ନମସ୍କାର। କେନ୍ ଆସିଛ ଦାଦା? ନୂଆପଡ଼ା। ନୂଆପଡ଼ା ନୁ? ଏତ୍କି ଦୂର? କେତେ କିଲୋମିଟର ହବା ନୁ? ଖଣେ ଦୂର। ଖଣେ ଦୂର। ଇ ତମର ଆଇଡି ଦା? କଲା ପ୍ରେମୀ ବବଲୁ। କଲା ପ୍ରେମୀ ବବଲୁ। ନାଟକ ଛାଡ଼ସ କି କେନ୍ତା? ସବୁ, ସବୁ। ଅଲ୍ ଜିନିଷ। ଅଲରାଉଣ୍ଡର ହେ। ଆର୍ ଦା? ନମସ୍କାର। ଜୁହାର, ଜୁହାର। କେନ ଆସ ଦା? ଦର୍ଲିପଡ଼ା। କେନ୍ ଦର୍ଲିପଡ଼ା ଏଇଟା? ତରବର ଦର୍ଲିପଡ଼ା। ତରବର। ହାଏ। ଦେଖ, ବହୁତ ବହୁତ ଦୂର ଆସ ଭାଇ। ତ ହେ ହୋ। ମୋର୍ ଚ୍ୟାନେଲ୍ ନା ହେଲା ନାୟକ ବାବୁ ଲିଙ୍ଗରାଜ। ନାୟକ ବାବୁ ଲିଙ୍ଗରାଜ। ହାଏ। ଆର୍ ଦା, ଜୁହାର। ଜୁହାର। କେନ ଆସିଛ? କୋମନା ବ୍ଲକ, ହଲୁଆପାଲି। ହଲୁଆପାଲି। ଯେନ୍ଟା କି ସୁନାବେଡ଼ା ଏରିଆରେ ଅଛି। ସୁନାବେଡ଼ା ଏରିଆରେ। ଯେ ତମର ଆଇଡି? BM blogs, BM blogs ଏତିକି। ଆର୍ ତମର? ତ କେନ ଆସିଛ? ମୁଇଁ ଇଟା ଆସିଛେଁ ହୋ କୋଟଗାଁରୁ, ଇଟା ଡିଜେ ମାଷ୍ଟର ହେ ମୁଇଁ। ହେନ୍ତି କା ନି ଠକାନି ହୋ, ମୁଇଁ ତମକେ ଭଲ୍ କରି ଚିହ୍ନିଛେଁ, ଟୁଙ୍ଗା ଚିହ୍ନଲା ଚିହ୍ନିଛେଁ ହୋ। କରପତର ପିଲା ନି ସେ କା ହୋ। ସେ ହୋଟେଲ ବାଲା ଘର। ନି ସେ। ଆ ନାଜୁକ ମୁଇଁ ଜାନସି ଭଲ୍ କରି। ଏ, ଆସନ। ଗାଡ଼ି ବାଟ, ଗାଡ଼ି ବାଟ। ଆରେ ହୋ ବା। ସେ ଗାଡ଼ି ବାଟକେ ଅଛନ୍ ଦୁଇ ତିନିଟା। ତ ଆର୍ ମକେ ନି ପଚାରଲ ନି ହୋ। କ୍ୟାମେରା ଧରତେ ବନ୍ଦ। ଆର୍ ଦା, କେନ୍ ଆସିଛ? ଖରପଦର ନୁ ଦାଦା। ଖରପଦର ନୁ। ତମର ପରିଚୟ ଟିକେ ଦେଇଦେତ ବୋଇଲେ ଭଲ୍ ହେତା। ମୁଇଁ ଆସିଛେ ଖରପଦରରୁ, ସିନାପାଲି ବ୍ଲକ। ଆରୁ ମୁଇଁ ବନାସି କମେଡି ଭିଡିଓ ବି ବନାସି, ତାର ସଙ୍ଗେ ସଙ୍ଗେ ଭ୍ଲଗ ଭିଡିଓ ବି ବନାସି, ତାର ସଙ୍ଗେ ସଙ୍ଗେ ଏଣ୍ଟରଟେନମେଣ୍ଟ ଲାଗି ଏନ୍ତି ଲୋକର୍ ସାଙ୍ଗେ ଗୁଏଲ୍ ମାର୍ ବି ଲାଗ୍ସି। ଲୋକର୍ ସାଙ୍ଗେ ଗୁଏଲ୍ ମାର୍ ବି ଲାଗ୍ସି। ମୋର୍ ଆଇଡି ନାଁ ହଉଛେ ଟେକ୍ନିକାଲ ବିଜୁ ୟୁଟ୍ୟୁବ ଚ୍ୟାନେଲ। ଆରୁ ଆମେ ଦୁଇ ଲୋକ୍ ଗୁଟେ ଥି କାମ୍ କରସୁଁ, ତାକର୍ ଚ୍ୟାନେଲ୍ ରେ ମୁଇଁ କାମ୍ କରସି, ମୋର୍ ଚ୍ୟାନେଲ୍ ରେ ବି ସେ କାମ୍ କରସି। ହଁ ଦୋସ୍ତ, ଆରୁ ମୁଇଁ ଆସିଛେ ନଙ୍ଗଲବୋର୍ଡ଼, ଛତିଶଗଡ଼, ସିନାପାଲି ବ୍ଲକ ନଙ୍ଗଲବୋର୍ଡ଼ ପଞ୍ଚାୟତରୁ। ମୋର୍ ଆଇଡି ହଉଛେ ଗୁଣ୍ଡି ଷ୍ଟାର ଲକ୍ଷ୍ମଣ ଅଫିସିଆଲ। ମୋର୍ ଆଇଡିରେ ଭ୍ଲଗ ବି ଆସି ଆଉ କମେଡି ଭିଡିଓ, ସର୍ଟ ଫିଲ୍ମ ମାନେ ବି ଆସି। ରିସେଣ୍ଟଲି ଦୋସ୍ତ ମୁଭି ଆସିଥିଲା, ବହୁତ ପ୍ୟାର ଦେଲା, ଆର୍ ବିଜୁ ବି ସେନା ଅଛେ। ତ ଆଉ ବି ସାଙ୍ଗମାନେ ଅଛନ୍, ତ ଭେଟମା। ଆରୁ ଭିଡିଓକେ ଲାଇକ୍, ସେୟାର, କମେଣ୍ଟ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବାଟା ନି ଭୁଲବ ହୋ। ନି ଭୁଲବ ହୋ। ଆମେ ତମ ସଙ୍ଗେ ଦେଖାମୁ ହୋ। ଚାଲ ନା, ଚାଲ, ଗାଡ଼ି ଗୁଡ଼ା ଚାଲ। ହୋ, ଆଇଡି ବାଲେ। ଭିଡିଓ ଆସୁଛି ହୋ। କେନ୍ ଆସୁଛ ଦାଦା? ବୁଡ଼େନ। ବୁଡ଼େନ ନୁ। କେନ୍ ଗାଁ? କେନ୍ ଗାଁ? ଆମଗୁଡ଼ା। ଆମଗୁଡ଼ା। ତମର ଆଇଡି? ତମର ଆଇଡି? ବିନାୟକ B99। କେନ୍ଟା, ଭ୍ଲଗ କି? ଭ୍ଲଗର। ଭ୍ଲଗର। ତମେ ଦା? ବୁଡ଼େନ। କେନ୍ ଗାଁ? ବୁଡ଼େନ। ବୁଡ଼େନ ଖାସ୍। ହଁ। ଆଇଡି? ଆଇଡି କ୍ରିସ୍ କମେଡି। କ୍ରିସ୍ କମେଡି। କମେଡି ବନାସ କି ଭ୍ଲଗ ଭିଡିଓ? କମେଡି। ସର୍ଟ, ଫୁଲ୍। ସର୍ଟ, ଫୁଲ୍। ହଁ, କେନ୍ ଆସୁଛ? ବୁଡ଼େନ ଖାସ୍, ବୁଡ଼େନ। ତମର ଆଇଡି? ଡଲଫିନ୍ 099। ଡଲଫିନ୍ 0? ନାଇଁ, ଡଲଫିନ୍ 99। ଡଲଫିନ୍ 99। ତ ଚାଲ ଆଉ ଡଲଫିନ୍ ମାର ଭାରି। 99। ଆରେ ଜୁହାର। କେନ୍ ଆସୁଛ ଦାଦା? ଦଶପୁର, କଳାହାଣ୍ଡି। ଦଶପୁର, କଳାହାଣ୍ଡି। ବାह, ବହୁତ ଦୂର ଆସିଛନ୍ ଭାଇ। ଖାଲି 60 କିଲୋମିଟର। ତ ଆଇଡି ଦାଦା? ମିଷ୍ଟର ସାହୁ ବ୍ଲଗ। ମିଷ୍ଟର ସାହୁ ବ୍ଲଗ, ଏଇଟା ଭ୍ଲଗ ବନାସନ୍ ନା? ଆପଣ ଦାଦା? କ୍ୟାମେରାମ୍ୟାନ୍। ଆସିଛନ୍ କ୍ୟାମେରାମ୍ୟାନ୍ ହିସାବରେ। ତ ବହୁତ ବହୁତ ଧନ୍ୟବାଦ। ଗୋଟେ କଣ୍ଟେଣ୍ଟ କ୍ରିଏଟର ଲାଗି କ୍ୟାମେରାମ୍ୟାନ୍ ବଡ଼ ଭୂମିକା ନା ଏଇଟା ଦାୟିତ୍ୱ ନିଭାସି ନା କି ନି? Right, right, right. ସେଥିର୍ ଲାଗି କ୍ୟାମେରାମ୍ୟାନ୍କେ ବି ବହୁତ ବହୁତ ଧନ୍ୟବାଦ। ତ ଆମେ ବନ୍ଦ କରିଦେବୁ। ନାଇଁ, ନାଇଁ କର। ଇଟା ବିଜୁ ହେ କି ହେଟା ବିଜୁ ହେ? ଚାଲ ନା, କିନ୍ଦରି ଥୁନା ନୁ। ବୋଲଥିଲା। ହାରେ ଦିଲ ବେହେଲି ଗଲାନ ରେ, ଦେଖି ତୋରଟା ଭଙ୍ଗା ଚାଲି। ହାୟ ତୋର କସମ ରେ, ତୋତେ ମୁଇଁ ଦିଲ ଦେଇଛେ। ରାଜ ଭାଇ, ରାଜ ଭାଇ ଟିକେ। ସବ୍ କରୁଛ କେ ହୋ? ପାଖ ନୁ ଯିବା, ପାଖ ନୁ ଯିବା। Don't wanna feel alone tonight. ଦେଖିପାରୁଥିବ, ଏନେ ଆମର୍ ଗେଷ୍ଟ ମାନକେ ସ୍ୱାଗତ କରବାର୍ ଲାଗି ସବୁ ରେଡି। ଆଉ ଏନେ ବିଜୁ ଦା ବି ଅଛେ, ଆଉ ଏନେ କୁମୁ ଦାଦା ସବୁ। Don't wanna feel alone ଫୁଲ୍ ଅଛେ ହୋ। ମୁଡ଼େ ମୁଡ଼େ ଟିକେ ଫିକ୍ମୁ। ଏବେ ଟିକେ ସ୍ୱାଗତ କରବାର୍ ଅଛି। ହଁ, ସ୍ୱାଗତ କରବାର୍ ଅଛି ଏବେ। ତମେ ଭିଡି ଆମେ ଇଣ୍ଟ୍ରୋଡକ୍ସନ୍ କଲା ବେଲେ। ଭେଟଲି, ଏତିକି ଭେଟିଥିଲି। Don't wanna feel alone tonight. ଏବେ ଆମର ଗେଷ୍ଟ ମାନେ ଆସିବେ, ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଦେଖି ଚାଲ। Don't wanna feel alone tonight. ଆଜି ଏତେ ବଡ଼ ଅଡିଏନ୍ସକେ ସେମାନେ, ତାଙ୍କର ସକ୍ସେସ୍ ଷ୍ଟୋରି ଶୁଣମା। ଆଉ ସେନୁ ଆମେ ଯେତେ ବି ଆମର ଭାଇମାନେ ଆସିଛ, ସମସ୍ତଙ୍କୁ ବହୁତ ସାରା ପ୍ୟାର। बोलो जय मां समलेश्वरी की! बोलो जय मां समलेश्वरी की! Thank you so much. ତ ଆଜିକା ଇନ କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ଟା ଅଛେ ଆମର ତିଖାଲି ଡ୍ୟାମ୍‌ରେ। ଆଉ ଆମର ଭାଇମାନେ ଆରେଞ୍ଜ କରିଛନ୍, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। କାଏଁ ଯେ କି ଏତ୍କି ବଡ଼ ଆରେଞ୍ଜ ଆମେମାନେ ନି କରିଥି, ଜଷ୍ଟ ଆମେ ମିଟଅପ୍‌ମାନେ ରାଇଡିଂରେ ଗଲେ ଆମର ମିଟଅପ୍ ଯେନ୍ଟା ହେସି ଅଗଷ୍ଟ 15, ତାପରେ ଜାନୁଆରୀ 26 ସେ ମିଟଅପ୍‌ମାନେ ରଖସୁଁ। କାଏଁ ଯେ କି ମୁଇଁ ସେ ରାଇଡିଂ କ୍ୟାଟେଗୋରୀରେ ଯାଏସି, ବାକି କଣ୍ଟେଣ୍ଟ କ୍ରିଏଟର ମିଟଅପ୍‌ରେ ଫାର୍ଷ୍ଟ ଯୋଗଦାନ ଦେଇଛେଁ। ଆଉ ଆଜି ମୁଇଁ ଖାଲି ନି ଆସବାର, ଆମର ବହୁତ ସାରା କ୍ରିଏଟରମାନେ ଆଛନ୍ ଆଉ ଫ୍ୟୁଚର ମାନେ ଆସିଛନ୍, ସମସ୍ତେ ଇନ ଯୋଗଦାନ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ଆଉ ଛୋଟ ଛୋଟ ଛୁଆରୁ ନେଇ କରି ବଡ଼ ତକ୍ ଆସିଛନ୍, ସବକେ କିଛି ନା କିଛି ଶିଖବାକେ ମିଲବା ଆଉ ସବେ ନିଜର ନିଜର ଏକ୍ସପିରିଏନ୍ସଟା ବି ବତେଇ ପାରବେ, ଜଣେଇ ପାରବେ। ଆଉ ମୁଇଁ ପହଲା ତ କହୁଥିଲି କି ଆପଣମାନେ ଭିଡିଓ ଯେତେ ବି ବନଉଛନ୍, ଯଦି କାହାକେ କିଛି ଡାଉଟ୍ ଅଛେ, ଇନ କ୍ଲିୟର ବି କରି ପାରବ, କୋଶ୍ଚିନ୍ ବି ପଚରେଇ ପାରବ କି ଆମେ ଦାଦା ଇ ଜିନିଷ ଅଛେ କେନ୍ତା କରମୁ କି ସେ ଜିନିଷ ଆମେ କେନ୍ତା କରମୁ। କାହାକେ ଘରର ସପୋର୍ଟ ନି ମିଲବା ତ କାହାକେ ବାହାରର ସପୋର୍ଟ ନି ମିଲବା, ସବେ ଦୁଃଖ ଦର୍ଦରେ ଅଛନ୍। ଆଉ ଖାସ କରି କ୍ରିଏଟରମାନଙ୍କର ବି ସପୋର୍ଟ ନି ମିଲି ପାରବାର କିଛି ଲୋକକେ ଅଛନ୍। ତ ଆମେ ଯେତେ ବି କ୍ରିଏଟର ଭାଇମାନେ ଅଛନ୍, ସବକେ ମୁଇଁ ଚାହିଁମି କି ତମେମାନେ ଭଲ୍ ଜିନିଷ ଉପରେ ଭିଡିଓ ବନ, ଖରାପ ଜିନିଷ ନି। କାହାକେ ହୁଡ଼ା କୁଦା କରିଦେଲେ, କାହାକେ ଗାଲି ଦେଇଦେଲେ, ଇ ଜିନିଷ ଭାଇରାଲ ହେଇଯିବ ଠିକ ଅଛେ, ଲେକିନ କାଲକେ ସେମାନେ ହିଁ ତମକେ ଲାତ ମାରବେ, ହେଲା। 5 ମିନିଟ ଭିତରେ ମୁଇଁ ତମକେ, ଯଦି ମୁଇଁ ହୁଡ଼ା କୁଦା ଭିଡିଓ ବନାମି, ଇ ଜାଗାକେ ଆସଲେ ମତେ ତୁମେ ପଚରାବ କେଁ? କେନ୍ ପଚରାବ କେଁ? ନାଇଁ ପଚରାବ। କେବେ ନାଇଁ ପଚରାବ। ଖାଲି କମେଣ୍ଟ ବକ୍ସରେ ଖାଲି ସପୋର୍ଟ କରିବେ, ଭାଇ, ମୁଇଁ ତୋର ଲାଗି ଅଛେ, ବିନ୍ଦାସ ଉଡ଼ବୁ ଯା। ଲେକିନ ନିଜର ବି ମା ଝି ଅଛନ୍, ନିଜର ବି ବୁହାନ ମାନେ ଅଛନ୍, ନିଜର ବି ଫ୍ୟାମିଲି ଅଛେ, ନିଜର ଫ୍ୟାମିଲି ଇଜ୍ଜତକେ ନିଜେ ହିଁ ବଚାବାକେ ପଡ଼ବା। ଆର୍ ଇ କଣ୍ଟେଣ୍ଟ କ୍ରିଏଟରମାନେ ଏଖା ବହୁତ କିଛି ଶିଖାସନ୍, ସବୁବେଳେ ସେ ଜିନିଷକେ ଧ୍ୟାନ ଦେବ, କେନ୍ତା କରି ଆଗକେ ଆମେ ଭଲସେ ବନାମୁ, କେନ୍ତା କରି ଆଗକେ ଫ୍ୟୁଚରରେ କାମ ଦେବା, ଆଉ ପଇସା କମାବାର ବ୍ୟବସ୍ଥାଟା କରବ, ହେଲା। ଆଜି ତମେମାନେ ଯଦି ଇନ୍ ଫ୍ୟୁଚର ଭିଡିଓମାନେ ବନଉଛ, ମାହାରିଆ ତ ନି ବନାବା, ଭାଇରାଲ ହେଇଯିମୁ, ଆଗକେ ସପୋର୍ଟ ମିଲବା, ଦୁଇ ପଇସା କମାମୁ, ଆମର ପରିବାରକେ ଆଗକେ ନେମୁ, ଆମର ସପନ ପୁରା କରମୁ, ଇ ସବୁ ଜିନିଷମାନେ ଆମେ ଭାବି କରି କଣ୍ଟେଣ୍ଟ କ୍ରିଏଟର ବନୁଛୁ, ଇ ଜିନିଷମାନେ ଆମେ ଭାବି କରି ସବୁ ଜିନିଷ କରୁଛୁ। ତ ସେଥିଲାଗି ନିକେ ପାରା ଯଦି ଅଡିଏନ୍ସ ତମର ଉପରେ ଖରାପ ହେଇଗଲା, ଖରାପ ବିଶ୍ୱାସଟା ଆଘାତ ହେଇଗଲା, ଦୋବାରା ସପୋର୍ଟ କରବା ଲାଗି ବହୁତ ମୁସ୍କିଲ ହେଇଯିବା, ବହୁତ ଉଠବା ଲାଗି ମୁସ୍କିଲ ହେଇଯିବା। ସବୁବେଳେ ସେଥିଲାଗି କେନିକେ ଯାଉଛ, କାଣା କରୁଛ, କାହା ସାଙ୍ଗେ ଅଛ, ଇ ସବୁ ଜିନିଷ ସବୁବେଳେ ଧ୍ୟାନ ଦେବ କି ତମେ ଯେନ୍ ଜାଗାରେ ବି ଅଛ, ଲୋକକେ ସବୁବେଳେ ମାଇଣ୍ଡସେଟ୍ ଏତ୍କି ରଖବ କି ନାଇଁ, ତମେ ଗୋଟେ ପଜିଟିଭ ହେ, ନେଗେଟିଭ ଜିନିଷ କିଛି ବି ନାଇଁ ଆନବ। ତମେ ଯଦି ସକ୍ସେସ ହେବାର ଲାଗି ଚାହୁଁଛ, ବହୁତ ସାରା କଣ୍ଟେଣ୍ଟମାନେ ଅଛେ, ସେ ଉପରେ ଧ୍ୟାନ ଦିଅ, ଭିଡିଓ ବନ, ଯେନ୍ତା କରି ତମେ ଆଗକେ ଆଉ ଭଲ ପାଇବ। ସେ ବି ଆମକେ କିଛି ଉଦ୍ବୋଧନ ଦେବା ଏବେ। ପହଲା ତ ସବକେ ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ। ଜୟ ମା ସମଲେଇ। ବହୁତ ବହୁତ ଧନ୍ୟବାଦ ଆମକେ ଇନକେ ଇନଭାଇଟ କରବାରୁ, ବହୁତ ବହୁତ ଭଲ ଲାଗଲା ଇନକେ ଆସିକିନା। ଆଉ ଇନ ତ ମୁଇଁ ଜାନିଛେଁ କିଏ ଗୁଟେ ଆସିଛନ୍ ବେଲେ ପକ୍କା କିଛି ନା କିଛି ଶିଖବାର୍ ଲାଗି ଆସିଛନ୍। ଆଉ ମତେ ପହଲା କହ, କିଏ କିଏ କ୍ରିଏଟର ଅଛେ ଯେ କି ୟୁଟ୍ୟୁବରଟେ ବନବାର୍ ଲାଗି ଚାହୁଁଛନ୍ ଆଗକେ ଯାଇକିନା? ସବେ। ବହୁତ ଲୋକ ଲେକିନ ତମର ଭିତରୁ ଏନ୍ତା ଥିବେ ଯେ କି ଭିଡିଓ ବନାବାର ଆଗରୁ ବହୁତ କିଛି ମାଇଣ୍ଡରେ ଥିବା। ଏକ ତ କିଛି ଲୋକ ନା ନୂଆ ନୂଆ କ୍ୟାମେରା ବି ଘିନି ଆନିଥିବେ ପହଲା ପହଲା ଜୋଶରେ। ଏନ୍ତା ଅଛ କିଏ କିଏ ବହୁତ ଖର୍ଚ୍ଚା କରିଛ, ନୂଆ ନୂଆ ମୋବାଇଲ ଘିନି ଆନଲ, ନୂଆ ନୂଆ କ୍ୟାମେରା ଘିନି ଆନଲ, ଲେକିନ 2-4 ଦିନ ଭିଡିଓ ବନାଲ, ତାପରେ କାଣା କଲ? ଭ୍ୟୁ ନି ଗଲା, 100-150 ଭ୍ୟୁ ତ ରହିଗଲା, ଲାଗଲା କି ନାଇଁ ୟାର, ଭ୍ୟୁ ତ ନି ଆବାର, ଆଗକେ କାଣା ବନାମା, ଡିମୋଟିଭେଟ କରି ଛାଡ଼ିଦେଲ। ଏନ୍ତା ବହୁତ ଲୋକ ଥିବେ ଏଇ ଜାଗାରେ, ଅଛ କି ନି? ଅଛ ଆଜ୍ଞା। ଲେକିନ ଭାଇ, ଗୁଟେ ଲୋକ ଯଦି ଜିମ୍ ଯାଉଛେ ବେଲେ କାଣା 5 ଦିନେ ବଡି ବନସି କେଁ? ନାଇଁ ବନେ। ନାଇଁ ବନେ ନା। ସମାନ କଥା ଏଇଟା ଗୁଟେ। ଏଇଟା ବି ଯେତେବେଲେ ତକ୍ ତମେ ମେହନତ ନି କରବ, ସକ୍ସେସ କେବେ ଦିନେକେ ନି ମିଲେ। ମତଲବ ଏଇଟା ମେହନତ ଲାଗ୍ସି ହମେଶା। ମୁଇଁ ଯେନ୍ଟା କହେମି ଭାଇ, 8 ବର୍ଷର ଏକ୍ସପିରିଏନ୍ସ କହେମି ମୁଇଁ ୟୁଟ୍ୟୁବରେ ଦିନେକେ ନି ବନି। ତମେ ନି ଜାନିଥିବ ମତେ, ତମେ ତ ବର୍ଷେ ଆଗରୁ ଦେଖିଥିବ, ଲେକିନ ମୁଇଁ 8 ବର୍ଷ ହେଇଗଲା ୟୁଟ୍ୟୁବରେ ମେହନତ କରୁଛେଁ। ଆଉ ସେ ଜିନିଷ ମୁଇଁ ଆଜି ବତାମି, ହେଲା। ବହୁତ କିଛି ଅଛେ, ବହୁତ କିଛି ମୁଇଁ ବତାମି, ଯେନ୍ଟା କି ତମେ ମାନେ କିଛି ନା କିଛି ଶିଖିକିନା କିଛି ନା କିଛି ଆପ୍ଲାଏ କଲ ବେଲେ ପକ୍କା ମୁଇଁ ଏତ୍କି କହେମି ଯେ ସକ୍ସେସ ମିଲବା। ମୋର୍ ଯେନ୍ଟା ଲାଇଫରେ ଅଛେ, ମୁଇଁ ଶିଖିଛେଁ ଯେନ୍ଟା। ମୁଇଁ 2016ରୁ ୟୁଟ୍ୟୁବ ଚ୍ୟାନେଲଟେ ଖୋଲିନି, ଯେନ୍ଟା କି ଗେମିଂ କରିଥିଲି, ହେଲା। ବେଲେ ଆଲତୁ ଫାଲତୁ ଏନ୍ତା କମେଡି ପହଲା ବନାନି, 2018ରୁ ପବଜି ହେଲା। ପବଜି ଗେମିଂ କଲି, ଆଉ ସେଥିରେ ମୁଇଁ ବହୁତ ମେହନତ କରିକିନା 48,000 ସବସ୍କ୍ରାଇବର କଲି, ହେଲା। ଲେକିନ ଯେତେବେଲେ ପବଜି ବ୍ୟାନ୍ ହେଇଗଲା ଆଖିରେ, ଟିକେ ଟିକେ ଶିଖିନି ସେଥିରୁ, ସକ୍ସେସ ନି ହେଲେ ବହୁତ ଶିଖିଛେଁ ମୁଇଁ ସେଥିରେ। ଲେକିନ ଯେତେବେଲେ ମୁଇଁ 2020-21ରୁ ୟୁଟ୍ୟୁବକେ ଆସନି, ବହୁତ ମେହନତ କନି। ଯେନ୍ତା କି ଆମର ନୀଲୁକେ ତମେ ଜାନିଥିବ ସବେ, ନୀଲୁର ଭିଡିଓ ମୁଇଁ ବନଉଥିନି ଜାଦା କରି। ଆଉ ସେତେବେଲେ ମୁଇଁ କାଣା ଚାହୁଁଥିଲି କି ନୀଲୁ ଯଦି ସକ୍ସେସ ହେଇଗଲେ ଆଗକେ, ଏନ୍ତା ନି ଚାହବ ଜିନ୍ଦଗି କି ଯଦି ସେ ସକ୍ସେସ ହେଇଗଲା ସେ ପିଲା, ବେଲେ ଜଲବାରଟା ନି, ସେ କାହାର ଉପରେ ଜଲବ ନି, ଏତ୍କି ସୋର ରଖ। ଯଦି କାହାର ଉପରେ ଜଲବ ବେଲେ କେବେ ଆଗକେ ବଢ଼ି ନି ପାର। ହମେଶା ଏଟା ଚାହବ କି ସେ ଲୋକ ବି ଆଗକେ ବଢ଼ୁ ଆର୍ ଆମେ ବି ତାର ପଛେ ପଛେ ଯାଉଁ। ହେଟା ହମେଶା ଗୁଟେ ଜିନିଷ ସୋର ରଖବ। ତ ନୀଲୁକେ ମୁଇଁ ସପୋର୍ଟ କରନି। ତାପରେ ମୁଇଁ ନୀଲୁରୁ ଶିଖନି କି ଆକ୍ଚୁଆଲିରେ କାଣା କଲେ କିନି ଆଗକେ ଲୋକ ମତେ ବି ଚିହ୍ନବେ। ତ ନୀଲୁକେ ଦେଖିନି, ନୀଲୁ ବହୁତ ମେହନତ କରିଛେ ବିଚରା, ବହୁତ ମେହନତ, ତମେ ଜାନିଥିବ। ସେ କିଛି ଟୁକେଲ ବି ବନି ଯାସି କେତେବେଲେ, କେତେବେଲେ ପିଲା ତ କେତେବେଲେ ବୁଢ଼ା, ଜାନଛ ତମେ। ତ ତାନୁ ମୁଇଁ ବହୁତ ଶିଖନି। ଆଉ ମୁଇଁ ଯେତେବେଲେ ୟୁଟ୍ୟୁବରେ ଆଇନି, 6 ମାସ ତକ୍ ମୁଇଁ ଭିଡିଓ କଣ୍ଟିନ୍ୟୁ କରିଛେଁ। ବେଲେ ମତେ ଜାନିଥିବ, ମୁଇଁ ରନ୍ଧା ବଢ଼ା ବି କରସି, ହେଲା, ତାପରେ ଭିଡିଓ ବି ବନାସି, ଏଡିଟିଂ କରସି, ଫାଷ୍ଟଫୁଡ ଦୁକାନଟେ ବି ଖୋଲିଥିଲି, ତମେ ଜାନିଥିବ। ମତଲବ ଗୁଟେ ଆଡ଼େ ନି ଦେଖି, ତମେ ଯଦି କେବେ କ୍ରିଏଟର ବନବାକେ ଚାହୁଁଛ ବେଲେ ହମେଶା ୟାଦ ରଖବ କି ତମର ଗୁଟେ ପ୍ଲାନ୍ ଥିବାର ଅଛି ଆଗକେ। ଖାଲି ୟୁଟ୍ୟୁବରେ ମୁଇଁ ପଇସା କମାମି, ଫେମସ ହେମି ବୋଲି ନି ଭାବ କେବେ ବି। କେଁ କରି ଇଟା ନା ସବୁବେଲେ ସକ୍ସେସ ସବକେ ମିଲବା ବୋଲି ଗ୍ୟାରେଣ୍ଟି ନି ସେ। 100 ଲୋକ ଏକ୍ଜାମ ଦେଲେ 10 ଲୋକ ପାସ୍ ହେସନ୍ ବାଟଟା ହେ। ତ ଇଟା ବି ହେନ୍ତା ହେ। ଲେକିନ୍ ଏକ୍ଜାମ ଦଉଥିବାରଟା ହେ, ଦିନେ ନା ଦିନେ ତ ପାସ୍ ହେବ, ହେଲା। ତ ହମେଶା ସୋର ରଖବ କି ଗୁଟେ ପ୍ଲାନ୍ ବ୍ୟାକଅପରେ ରଖିଥିବାର ଅଛି। ଦୁଇ ପଇସା କମେଇ ପାରବ ତ ଘର ଚଲବା ଭାଇ। ହମେଶା ବାପାର ପଇସାରେ ନି ଚଲେ ଘର। ବାପା କେତେ ଦିନ ଅଛନ୍, କେତେ ଦିନ ନି, କିଛି ଗ୍ୟାରେଣ୍ଟି ନି। ମୋର୍ ବାପା ଖରାପ ହେଲା ବେଲେ ମୁଇଁ ଜାନିଛେଁ କେତେ କଷ୍ଟ କରିଛେଁ ମୁଇଁ ଯେ। ତମେ ଦେଖିଥିବ, ନିଜେ ରାନ୍ଧି ବି ଯାଏସି, ଭିଡିଓ ଏଡିଟ୍ କରସି, ବନାସି। ତ ଭାଇ, ଯେତେ ଲୋକ ବି ୟୁଟ୍ୟୁବର ଅଛ, ପହଲା ତ କାମ ଯେନ୍ତା ଆମର ଯୋଗେନ୍ଦ୍ର କହିଥିଲେ, କିଛି ନା କିଛି କାମ ଗୁଟେ କରବା ଜରୁରୀ ହେ। ତାପରେ ଭିଡିଓ ହେ ପଛେ। ଆଉ ଭିଡିଓ ବନାଲା ପରେ 5 ଦିନ ହାର ମାନବାଟା ନି ସେ। ଏକ ଦିନ ବନାଲ, ଦୁଇ ଦିନ ବନାଲ, କଣ୍ଟିନ୍ୟୁ ପୁରା ବରଷ ଯାକି ବନାଅ। ତମର ଯଦି ଆଜ୍ ଜିରୋ ଫଲୋୱର ଅଛେ, ଦିନକେ ଏକ ଫଲୋୱର ବନଲା ବେଲେ ବରଷକେ କେତେଟା ବନଲା? 300ଟା। ମିନିମମ୍ କହୁଛେଁ, ମିନିମମ୍ 300 ଫଲୋୱର, 360 ଫଲୋୱର ଦିନକେ ଗୁଟେ ବନଲେ ବି ହଉଛେ କି ନି ହେବାର? ନି ବନାବାର ଛଡ଼ା ବନଉଛ ବେଲେ 300 ତ ବନଲା କମ ସେ କମ। ଯଦି ନି ବନା ବେଲେ ଗୁଟେ ହେଲେ ଫଲୋୱର ମିଲବା କେଁ? ନି ମିଲେ। କେତେବେଲେ ବି ସକ୍ସେସ ଆସିଯିବା ଭାଇ, କେତେବେଲେ ବି। ବେଲେ ହମେଶା ଆମର ସାଙ୍ଗେ ଅଛନ୍ ଡିଅର ସୁନୀଲ କୁମାର ହଂସ ଫ୍ରମ୍ ନୂଆପଡ଼ା। ସାର୍, ଅନୁରୋଧ। ଜୁହାର। ଜୁହାର। ଜୟ ସମଲେଶ୍ୱରୀ କି। ଜୟ। ଜୟ ମା ସମଲେଶ୍ୱରୀ କି। ତ ସବକେ ପହଲା ଜୁହାର। ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବେ। ସ୍ପେସିଆଲ thanks ପହଲା କରି ଯେନ୍ ମାନେ ଏଟା ଅର୍ଗାନାଇଜ କରିଛନ୍। ଆମେ ତ କଣ୍ଟେଣ୍ଟ କ୍ରିଏଟର ଥିନୁ, ବଟ୍ କେବେ ଅର୍ଗାନାଇଜ ନି କରି ପାରିଥି। ସେମାନେ ଅର୍ଗାନାଇଜ କରିଛନ୍, ସେମାନଙ୍କର ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଆଜି ଆମକେ ଏ ଲେଖେ ଡାକିଛନ୍, ଏଟା ସବସେ ପହଲା ତ ଆମର ଭିଉଅର୍ସ ମାନଙ୍କର ଲାଗି ଆମେ ଏ ଲେଖେ ଆସି ପାରିଛନ୍, ସେ ହିଁ ଆମର ଭଗବାନ ଆଏ। ସବୁବେଲେ ଗୁଟେ କଥା ଧ୍ୟାନ ରଖବେ କଣ୍ଟେଣ୍ଟ କ୍ରିଏଟର ମାନେ କି ଭିଉଅର୍ସ ହିଁ ଆମର ଭଗବାନ ଆଏ। ଭିଉଅର୍ସକେ ଯେତେ ପାରୁଛ ହେତେ ରିପ୍ଲାଏ କରବ, ଆଉ କମେଣ୍ଟ ମାନକୁ ରିପ୍ଲାଏ ଦେବାକେ ଚେଷ୍ଟା କରବ। ସକ୍ସେସ ହେବାର ଅଛେ କଣ୍ଟେଣ୍ଟ କ୍ରିଏଟରରେ ବେଲେ ତିନଟା ଜିନିଷ ସବୁବେଲେ କରବ। ଯେନ୍ତା କି ପବ୍ଲିକର ରିପ୍ଲାଏ ଦେବ, 2 ନମ୍ବର କଣ୍ଟିନ୍ୟୁ କରବ, ମାନେ ମେହନତ କରବ ପୁରା କଣ୍ଟିନ୍ୟୁ, 3 ନମ୍ବର କିଛି ୟୁନିକ୍ କରବ। ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ଆର୍ ବି ରାଇଡର ଅଛନ୍, ଅଛନ୍ କି ନାଇଁ ନା? କିନ୍ତୁ ଯୋଗେନ୍ଦ୍ର ଦାଦା କେଁ ଯେ ଟିକେ ଫାଷ୍ଟ ଅଛନ୍, ପୁରା କିଛି ଟିକେ ୟୁନିକ୍ କରିଛନ୍, ଦେଖିଥିବ। ଯେନ୍ତା କି ବ୍ଲଗର ମାନଙ୍କର ଭିତରେ ବି ବହୁତ ସାରା ମିନି ବ୍ଲଗ ଆଗରୁ ବି ଲୋକ ବନଉଛନ୍। ଆମର ଭାନୁ ମଦନ କମେଡିଆନ, ଆମର ବେରେ ଦେଖୁଛ କେତେ ଫାଷ୍ଟ ପଲେଇ ଯାଉଛନ୍, କେତେ କିଛି ଗୋଟେ ୟୁନିକ୍ କରୁଛନ୍। ହେନ୍ତା କିଛି ଗୋଟେ ୟୁନିକ୍ କରବାର ପଡବା, ଏନ୍ତା ନି କି ସବୁ ତ ଯୋଗେନ୍ଦ୍ର ଦାଦା କହି ଏଖା ଦେଲେ କି ଏନର ଭିଡିଓ ସେନର ଭିଡିଓ କରିଦେଲେ ପବ୍ଲିକ ନାଇଁ ଏଖାସନ୍ ଭାଇ, ସତ୍ କଥା ହେ। ତ ହେଥିର୍ ଲାଗି ସବକେ କିଛି ଗୋଟେ କରୁଛ ମାନେ ଗୋଟେ ଲାଇନରେ କର। ହଁ, କରିପାର କେନ୍ ଆଡ଼େ କେବେ କାଲେ ମିଶେଇ ବି ଦେଲେ ଚଲବା, ବଟ୍ କଣ୍ଟିନ୍ୟୁ କରବ ଗୋଟେ ଜିନିଷ, କାରଣ ମେହନତ। ଆମେ ତ ଗାଁ ଗହଳିରେ ବିଲଙ୍ଗ କରସି, ସବେ ଜାନିଥିବ, ଗାଁ ଲୋକ ଏକା ପକ୍କା କହେବେ, ତାର ପିଲା, ମତେ ତ ମୁଇଁ ନିଜର କଥା କହି ଦଉଛେ, ଯେତେବେଲେ ଷ୍ଟାର୍ଟ କରିଥିଲି ନା, ହେତାର ପିଲା ପାଗଲ ହେଲା, ମୋର୍ ନିଜର ବୁଆକେ କହନ୍, ତୋର ପିଲା ପାଗଲ ହେଇଗଲା ନା ଭିଡିଓ ବନଉଛେ ବୋଲିକରି। ସେତେବେଲେ କେନ୍ତା ଲାଗିଥିବା? ପୁରା ଘରକେ ଆସିଲେ ବାପା ପୁରା ଖାନା ଦେବେ ଆର୍ କହେବେ, ତୋର ଲାଗି ଏ ଲାଗି ଏନ୍ତା ବୋଲୁଥିଲେ। ବୋଇଲେ କାଁ କରବାର? ହଁ ବୋଲିକରି ଚୁପ୍ ପଡ଼ିଦେବା, ଖାଏ ଆର୍ ଚୁପଚାପ ଯାଏ। ବଟ୍ ଦିନ ଆସିଲା ଏନ୍ତା ଆପଣଙ୍କର ସପୋର୍ଟ ହେଲା, ପବ୍ଲିକର ସପୋର୍ଟ ହେଲା କି ଇନୁ କେଦାରନାଥ କେତେ ଦୂର ଅଛେ? ସାଇକେଲରେ ଆମେ କିନ୍ଦ୍ରି ବୁଲିକରି କେଶନ ଭାଇ ସାଙ୍ଗେ ଯାଇଥିଲୁ, ମୋକେ ସାଥ ଦେବାର ଲୋକ ସେମାନେ ପାଖେ ବସିଛନ୍, ସେମାନଙ୍କର ଲାଗି ଧନ୍ୟବାଦ। ଏକଲା କରି ନି ହୁଏ। ପବ୍ଲିକର ସପୋର୍ଟ ସିଓର ଥିଲା, ବଟ୍ ଏକଲା ତ ସାହସ ବି ନାଇଁ ଥି, ତାଙ୍କର ସପୋର୍ଟ ହେଲା ବୋଲି କେଦାରନାଥ ତକ୍ ସାଇକେଲ ଯିବାର ଦେଖେଇଦେନି, ଏକ ଦିନ ସକ୍ସେସ ବି ହେଇନି, ସେଟା ଆପଣଙ୍କର ସପୋର୍ଟ ହେ। ହେନ୍ତା କିଛି ଗୁଟେ ୟୁନିକ୍ କର, ପାଠ ପଢବାର ସାଙ୍ଗେ ସାଙ୍ଗେ, ଘର କାମ କରବାର ସାଙ୍ଗେ ସାଙ୍ଗେ। ଇଟା ନାଇଁ ଯେ ଆମେ କଣ୍ଟେଣ୍ଟ କ୍ରିଏଟର କରୁଛୁ ମାନେ ଖାଲି କଣ୍ଟେଣ୍ଟରେ ଲାଗିଥିମା। କର୍ମା, ତାର ସାଙ୍ଗେ ସାଙ୍ଗେ କିଛି ଗୁଟେ ଇନକମ୍ ଦରକାର ହେ। ପହଲାରୁ ଇନଭେଷ୍ଟ କରିଦେମା ବେଲେ ତ କେତେବେଲେ ଆଗେ ବଢି ନାଇଁ ପାରୁ। ଫାର୍ଷ୍ଟ ତାକର ଭିଡିଓ, ମୋର ଭଞ୍ଜା ତପସ୍ୱର ପାଖେ ବସିଛନ୍। ଛୋଟ ମୋବାଇଲ ଉପରେ ଭିଡିଓ ବନଉଥିଲେ, ନିଜର ମେହନତ ଥି 50-60 ହଜାର ଆଇଫୋନ ଧରିଛନ୍। ଇଟା କୁହାଯାଏସି ସକ୍ସେସ ଆର୍ ମେହନତର ଫଲ। ଏନ୍ତା ହିଁ ଲୋକକେ ସକ୍ସେସ ଦିନେ ଦେଖାବାର ଅଛି ବେଲେ ସବୁ ଆମର କଣ୍ଟେଣ୍ଟ କ୍ରିଏଟର ମାନକେ ସବକର ସପୋର୍ଟ ଦରକାର। ହେଥିର୍ ଲାଗି ଇଟା ଗୁଟେ ଅର୍ଗାନାଇଜ କଲେ ବହୁତ ବଢିଆ ବି ଲାଗଲା। ଆଉ ସବୁ ମିଲିମିଶି କରି ଆଗକେ ଯିମାର, ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରିକେ ଆଗକେ ନେବାର ଅଛି ବେଲେ ଏନ୍ତା ହିଁ କଣ୍ଟିନ୍ୟୁ କରବ। ସବୁଦିନ ମେହନତ କର, ସିଓର ଦିନେ ନା ଦିନେ ଗ୍ରୋ ହବ, ଲୋକର କଥା ଛାଡ଼ି ଦିଅ। सबसे बड़ा रोग क्या कहेंगे लोग? ଲୋକ ତ କହୁଥିବେ ଭାଇ, ତମେ ଖାଇଲେ ବି କହବେ, ବୁଲଲେ ବି କହବେ, କାମ କରା ବେଲେ କେଁ ବଲବେ ଜାନିଛ ତ? ଏତେ ପଇସା କମଉଛେ ଯେ କହଲେ ନି ସରେ। ଆର୍ ଯଦି ନି କମାବ କରବେ, ଏତେ ବଢିଆ ପିଲା ଗୁଟେ ଅଛେ ଆର୍ ପଇସା ପତର ବଲବାଟା କିଛି କମାବା ନି, ତୋର ବା ମାଲିକ କିଛି କରବା ନି। ରାଇଟ୍ ହେ, ରାଇଟ୍ ହେ। ବୁଝିପାରଲ? ତ ଲୋକ କହବେ, ତମେ କମାଲେ କେଁ ବଲବେ? ବୁଆ, ଏବେ ତ ଧନୀ ହେଇଗଲୁ ନା, ପଇସା କମଉଛୁ। ନି କମାଲେ ବଲବେ, ତୁଇ ତ ବେକାରୀ ବୁଲୁଛୁ, କମେଇ ବି ପାରତୁ। ବାବା, ଲୋକ ଯେନ୍ ଆଡ଼େ ଗଲେ ବି କହବେ, ନିଜର କାମରେ ଫୋକସ ରଖ, ସବୁବେଲେ ମେହନତ କର। ଏତେ ହିଁ କହେମି ଆର୍ ସମସ୍ତେ ଅଛନ୍, ସବକେ ଚାନ୍ସ ମିଲୁ। ଧନ୍ୟବାଦ ଇ ମଞ୍ଚକେ ଡାକିଥିବାରୁ। ଏଇଟା ବି ଆପଣମାନଙ୍କର ସପୋର୍ଟ ଆର୍ ପ୍ୟାର। କେବେ ତ ମୁଇଁ ଲାଇଫରେ ଭାବି ନି ଥିଲି, ଏବେ ବି ମତେ ଏଇଟା ସପନା ବି ଲାଗୁଛି କି କେତେବେଲେ ବି ମୁଇଁ ଏଲେକେ ଆସି ପାରମି ବୋଲେ ମୋର ସାହସ ନାଇଁ ଲାଗିଥି। ଇ ଷ୍ଟେଜଟା ଯେନ୍ ମାନେ ପାଇଛନ୍, ମାନେ ଇ ଷ୍ଟେଜକେ ଆସବାର ଏତ୍କି ମାନେ କ୍ଷମତା ନାଇଁ ନେବାର ଏବେ ବି ଲାଗୁଛେ ତାହେଲେ। ବଟ୍ ଏଇଟା ଆପଣଙ୍କର ସପୋର୍ଟ ପ୍ୟାର ହେ। Thank you so much. Dear Sunil Kumar Hans from Nuapada, sir ବହୁତ ବଢ଼ିଆ କହିଲେ, ତିନିଟା ଯେନ୍ ପଏଣ୍ଟ କହିଲେ ସେଟା ସମସ୍ତେ ଧ୍ୟାନ ଦେବେ। ତାପରେ ଏବେ ଆମେ ଅନୁରୋଧ ରଖମା ଯେ ଗୋଟେ ରୋଲ ମଡେଲ, ଯାଙ୍କର ସକ୍ସେସ ଷ୍ଟୋରି ସମସ୍ତେ କହି ଚାଲୁଛନ୍, ତାଙ୍କର ନୁ ଏବେ ଶୁନମା। Dear Bhanumati Comedy from Nuapada. ଆଜ୍ଞା ମାନେ, ସବକେ ମୋର ଜୁହାର। ଜୁହାର ହୋ। ଭାନୁମତି କମେଡି। ମୋର କନିଆ ହୋ। ହଏ ହୋ। ନୂଆପଡ଼ା ଡିଷ୍ଟ୍ରିକ୍ଟ, କୁମନା ବ୍ଲକ, ଠପାଲି ପଞ୍ଚାୟତ, ସେମେଲପାଲି ଗାଁର ମୁଇଁ ଗୁଟେ ଗରିବ ଘର ପିଲା ହେ। ମୁଇଁ ଗୁଟେ ଭିଡିଓ ବନେଇ କରି ଗୁଟେ ସକ୍ସେସ ହେଇଛେଁ। ଆଜକେ ହେଥିର୍ ଲାଗି ମୁଇଁ ଆଜ୍ ତକ୍ ଡାକିଛନ୍ ମୋର୍ ଲୋକ୍। ହଏ ହୋ। ସବର୍ ଠାନେ ମୁଇଁ ଏଇଟା ଭେଟିଛେଁ। ମୁଇଁ ଆର୍ କ୍ୟାରେ କହେମି, ଆମେ ଯେନ୍ ଭିଡିଓ ବନେଇଛୁଁ, ଆର୍ ଯେନ୍ କରିଛୁଁ, ଆମେ ତକଲିଫ କରୁଛୁଁ, ଆଜି ଆମେ ଭିଡିଓ ବନେଇ କରି ତମେ ଆମର ଯେନ୍ ମୋର୍ ଯେତ୍କି ଭାଇ ଦାଦା ମନ୍ତେ କହୁଛେଁ, ମୁଇଁ ଭିଡିଓ ବନେଇଛେଁ, ଯେ ତମେ ମାନେ ଏନ୍ତି ଭିଡିଓ ବନାଅ, ଆର୍ ଯେନେ ଗୁଟେ ଦିଟା ଭିଡିଓ ଛାଡ଼ିଦେ ମୁଇଁ, ଆର୍ ସକ୍ସେସ୍ ନି ହେ। ଏନ୍ତି କର, ଯେନ୍ଟା ଯେନ୍ ଭିଡିଓ ମାନେ ଛାଡ଼ବ, ସେଟା ମାନେ ସେ ଲୋକ୍ ମାନେ ଦେଖବେ, ଧୀରେ ଧୀରେ କରି ଭାଇରାଲ ହେବାଟା। ମୁଇଁ କେତେ ସେ 2000 ଆମର ଯେନ୍ ଥିଲେ ଯେ ସେ 5-6 ବର୍ଷ ମୁଇଁ ଭିଡିଓ ବନଉଥିଲି, ସେବେଲେ ସକ୍ସେସ୍ ନି ପାରଲି। ଇଛନ୍ ମୁଇଁ ଗୋଟେ ବନାଲି ଯେ ସେ ସକ୍ସେସ୍ ହେଲି। ହେ କଥା କି ସେ ମୋକେ ଲୋକ୍ ଯେତ୍କି ଜାନଲେ, ଚିହ୍ନଲେ ଯେ ମୋକେ ଡାକୁଛନ୍ ଇଛନ୍। ହେ କଥା ମୋକେ ନା, ଜାନ। ଆର୍ ମୁଇଁ ତୁମନି କୁହେ ନା ହୋ। ଜୁହାର ହୋ। ଜୁହାର ହୋ। ତମେ ଭଲ୍ ଅଛ ତ ହୋ? ହଁ ହୋ। ଏନ୍ତି ମିଟିଂ ତି ହେଲେ ଆବ ହୋ ସବୁ ଲୋକ୍ ହୋ। ହଁ ହୋ। ଭଲ୍ ଲାଗବା ହୋ। ହଁ। ହେଲା, ହେଲା, ହେଲା। Thank you, thank you. ଫେର୍ ଆମେ ଯିମା ଏବେ ସୁନମା, ଫେର୍ ଆମର ନୂଆପଡ଼ାରୁ ଜଣେ ଅଛନ୍, ଡିଅର ରିହାନ ଦା, ତାଙ୍କର୍ ନୁ ସୁନମା, ସେ ବି ଆମକେ ଦୀପକ କରବେ। ଜୁହାର ନୂଆପଡ଼ା। ଜୁହାର। ତ କେନ୍ତା ଅଛ ସମସ୍ତେ? ଆଉ କେନ୍ତା ଲାଗୁଛେ ଇନକେ ଆସିକରି? ଖୁସ୍ ଅଛ ତ? ଦେଖ, ମୁଇଁ ତ କେନ ଭାଷଣ ଭାଷଣ ନି ଦେବା କି ନି ଦେଇ ଜାନେ ହେଲା। ମୋର୍ ଦିଲ୍ରେ ଜାଣା ଅଛେ ସେଟା କହେମି। ହଁ। ପହଲା ତ ଦେଖ, କଣ୍ଟେଣ୍ଟ କ୍ରିଏଟର ବନବା ଲାଗି ବହୁତଟେ ଭାଇ ଇନକେ ଆସିଥିବ। ଆଉ କଣ୍ଟେଣ୍ଟ କ୍ରିଏଟର ରାତେ ରାତ ନି ବନୁନ୍, ସବୁ ଲୋକ୍ କହିଛନ୍, ଆଉ ଏଇଟା ସତ୍ ହେ। ଲେକିନ୍ ସବକରନୁ ମେନ୍ ଜିନିଷ କାଣା ହେଲା? ପେସେନ୍ସ। ପେସେନ୍ସ ରଖିକରି ତମେ ଭିଡିଓ ବନେଇ ଚାଲୁଥିବ ବେଲେ ସିଓର ଦିନେ ନା ଦିନେ ସକ୍ସେସ୍ ହବ। ଆଉ ମୁଇଁ ଓ ବା, ହଟ, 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 ହଟ। ମତେ ସକ୍ସେସ୍ ହେବା ଲାଗି 8 ବର୍ଷ ଲାଗିଛେ, 8 ବର୍ଷ। ଆଉ ବିଲିଭ ନି ଲାଗବା ବେଲେ ୟୁଟ୍ୟୁବରେ ଯାଇକରି ସର୍ଚ୍ଚ କରବ ରିହାନ ବ୍ଲଗ, ଆଉ ଦେଖବ 8 ବର୍ଷର ଆଗର ଭିଡିଓ ମୋର ଥିବା ୟୁଟ୍ୟୁବରେ। ଆଉ ଗୋଟେ ଚ୍ୟାନେଲ ଅଛେ ରାଜ ଡାନ୍ସ ଫ୍ଲୋର, ହେନ ବି 2017ରେ ମୋର୍ ଭିଡିଓ ମାନେ ଅଛେ, ସେନ ବି ଦେଖବ, ଆଉ ଜାନବ କି କେତେ ମେହନତ ଲାଗ୍ସି ଗୋଟେ ଭିଡିଓ ବନାବା ଲାଗି, ଆଉ ବହୁତ ଷ୍ଟ୍ରଗଲ କରବା ପଡ୍ସି ଏ ଭିଡିଓ ବନାବା ଲାଗି। ଯେନ୍ତା କହେଲେ କି ଯେ ଚାକରି କରବାର ଲାଗି ଆମେ ପାଠ ପଢସୁଁ, ଷ୍ଟ୍ରଗଲ କରସୁଁ, ତାପରେ ଯାଇକରି ଆମକେ ଚାକରି ମିଲସି। ହେନ୍ତା ଭିଡିଓରେ ବି ସକ୍ସେସ ପାଇବା ଲାଗି ଆମକୁ ଭିଡିଓ ବନାବା ଲାଗି କିନି ବହୁତ ମେହନତ କରବା ପଡ୍ସି। ଆଉ ସବୁ ଲୋକ ତ କହିଦେଲେ ନା ସବୁ କଥା, ମୁଇଁ ଆର୍ କାଣା ବୋର କରସି ସବକେ। ତ ହେତ୍କି ବେଗନ ରହୁଛେଁ। ଜୁହାର। ବହୁତ ବହୁତ ଧନ୍ୟବାଦ ଡିଅର ରିହାନ ଦା। ଫେର୍ ଆମେ ଶୁନମା, ଫେର୍ ଟିକେ ବଲାଙ୍ଗୀର ଆଗକେ ପଳେଇ ଯିମା। ଆମର ସାଙ୍ଗେ ଅଛନ୍ ଡିଅର ଏମଏମବି ବ୍ଲଗ୍ସ ବଲାଙ୍ଗୀର। ଅନୁରୋଧ ରଖମା ଏ ଅବସରରେ। ରହ, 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 ହରବର ନି ହୁଅ, ପହଲାରୁ କହୁଛି ମାନେ। ତ ପହଲା ତ ସମସ୍ତଙ୍କୁ ମୋର ଜୁହାର, ଆଉ ଜୟ ମା ସମଲେଇ। ଜୟ ମା ସମଲେଇ। ତ ସମସ୍ତେ ସବୁ କିଛି କହି ସାରଲେ ନା, ମୁଇଁ ତ ବେଶୀ କିଛି ନି କହେ, ବାସ୍ କିଛିଟା ଟିପ୍ସ ଦେବି, ଯେନ୍ତା କି ୟୁଟ୍ୟୁବ, ଇନଷ୍ଟାରେ ଗ୍ରୋ କରବାର୍ ଲାଗି, ଯେନ୍ଟା ମୁଇଁ ମୋର୍ ଲାଇଫରେ ଶିଖିଛେ ଆଉ ଏତ୍କି ଦୂର ଆସିଛେ। ମୋର୍ ସକ୍ସେସ ଷ୍ଟୋରି ଯଦି କହେମି, ଆଉ ମୋର୍ ଯେନ୍ ବିତିଗଲା କାଲକେ ଯଦି ଇହାଚିନ୍ ଏକ୍ସପ୍ଲେନ କରମି ବୋଲେ ବହୁତ ହେଇଯିବା। ତ ମୁଇଁ କହେମି ବାସ୍ ଏତ୍କି କି ଯେନ୍ ମାନେ ବି ଭିଡିଓ ବନଉଛ, ଯେନ୍ତା କି ଆମର୍ ଯୋଗେନ୍ଦ୍ର ଦା କହେଲେ, ସୁନୀଲ ବ୍ଲଗ କହେଲେ କି ତିନଟା ଜିନିଷ ଯେନ୍ଟା କି ଫଲୋ କରବ, କାହାର ବୋଲେ ଗଲତ କମେଣ୍ଟ ମାନକୁ ଟିକେ ଇଗ୍ନୋର ମାରବ, ଆଉ ସକ୍ସେସ ଜଲଦି ନି ମିଲେ, ସେଟାକେ ମେହନତ କରିଦେଲେ ଯିବ, ଏକ ଦିନ ସକ୍ସେସ ପକ୍କା ମିଲବା। ଆଉ ଟିପ୍ସ ଦେବା ଲାଗି ମୁଇଁ ଚାହିଁମି, ଯେନ୍ ମାନେ ବି ଇନଷ୍ଟାଗ୍ରାମରେ ଭିଡିଓ ଛାଡୁଛ, ସେମାନଙ୍କୁ ଗୋଟେ କଥା କହେମି, କଣ୍ଟିନ୍ୟୁ ଯେନ୍ଟା କି ବର୍ଷେଟେ ମେହନତ କରି ଚାଲ, ଆଉ ଡେଲି, ୱିକଲି ଯଦି ବି ପାରୁଛ ବୋଲେ ତିନଟାରୁ ଚାରଟା ଭିଡିଓ ଡାଲବ, ଆଉ ଡେଲି ଅପଲୋଡ କରି ପାରୁଛ ବୋଲେ ତ ଆହୁରି ବେଟର ହେବା। ଡେଲି ସନ୍ଧ୍ୟାରେ ଅପଲୋଡ କରବ, ୟା ତ ସୁଭା ଅପଲୋଡ କରବ। କାଏଁ ଯେ ବୋଲେ ମୋର୍ ଯେନ୍ ମୁଇଁ ବିତିଗଲା କାଲରେ ମୁଇଁ ଫିଲ୍ କରିଛେ କି କେନ୍ ଟାଇମରେ ଭିଡିଓ ଛାଡ଼ଲେ ବଢ଼ିଆ ଯାଏସି ଆଉ କେନ୍ ଟାଇମରେ ଭିଡିଓ ଛାଡ଼ଲେ ବଢ଼ିଆ ନାଇଁ ଯାଏ। ସେଥିର୍ ହିସାବେ ମୁଇଁ କହୁଛେ କି ଇଭିନିଂ ଟାଇମରେ ସବେ ଚେଷ୍ଟା କରବ ଭିଡିଓ ଛାଡ଼ବାର୍ ଲାଗି, ଆଉ ୟା ତ ସକାଲେ ଛାଡ଼ବାର୍ ଲାଗି ଚେଷ୍ଟା କରବ, ଆଉ ଯଦି ବି ଦିନ ବେଲା ଛାଡୁଛ ବେଲେ 12 ବଜେ ଟିକେ ଚେଷ୍ଟା କରବ ଛାଡ଼ବାର୍ ଲାଗି। ଆର୍ ଟିପ୍ସ ହେଲା, ଯେନ୍ଟା କି ଭିଡିଓ ତୁମେ ବନଉଛ, ତ ଭିଡିଓ ବନାବାର କାରଣ ବି ବହୁତଟେ ଅଛେ, ଆଉ ରିଜନ ବି ବହୁତଟେ ଅଛେ। ଯେନ୍ଟା କି ଭିଡିଓ ତୁମେ ବନଉଛ, ବ୍ଲଗ ବି ବନଉଛ, କିଛି ଲୋକ କମେଡି ବି ବନଉଛନ୍, ଆଉ କିଛି ଲୋକ ରୋଷ୍ଟିଂ ବି ମାରୁଛନ୍। ଲେକିନ ରୋଷ୍ଟ କଲା ଲୋକ ବେଶୀ ଦୂର ଯାଇ ନି ପାରେ, କାଏଁ ଯେ ବୋଲେ ରୋଷ୍ଟ କଲା ଲୋକ ଖାଲି ବାସ୍ କମେଣ୍ଟରେ ସପୋର୍ଟ ମିଲସି, ରିଅଲ ଲାଇଫରେ ସପୋର୍ଟ ନାଇଁ ମିଲେ। ଆଉ ଏତ୍କି ସାରା ଯେନ୍ ପ୍ୟାର ମହବ୍ବତ ମିଲୁଛେ, ଏତ୍କି ସାରା ପ୍ୟାର ମହବ୍ବତ ନାଇଁ ମିଲେ। ତ ଯେତେ ଲୋକ ବି ଭିଡିଓ ବନଉଛ ବୋଲେ ପେସେନ୍ସ ରଖବ, ଆଉ ଆରାମ ସେ ଭିଡିଓ ବନାବ। ଆରୁ ମୁଇଁ କହେବାର୍ ଲାଗି ଚାହିଁବି କି ଭିଡିଓ ଯଦି ଷ୍ଟାର୍ଟିଂ କରୁଛ ବୋଲେ ଭିଡିଓର ଷ୍ଟାର୍ଟିଂ 15 ସେକେଣ୍ଡ ୟା 20 ସେକେଣ୍ଡ ଭିତରେ ପୁରା ୟୁନିକ୍ ଟେ ରଖିଥିବ, ଯେନ୍ଟା କି ଗୁଟେ ଅଡିଏନ୍ସ କେ ଦେଖୁନ୍ ସାର୍ ପୁରା ତାର ଦିଲ ପୁରା ଛୁଇଁ ଯାଇଥିବାର କଥା। ଆଉ ଯଦି ବି ଭଲ୍ ନାଇଁ ଲାଗଲା ବୋଲେ ତୁମର ରିଲ୍ସ କେ ପୁରା ସ୍କିପ୍ କରିଦେବା। ତ ମୁଇଁ ଏତ୍କି ଏକା କହେମି, ବେଶୀ କିଛି ନାଇଁ କହେ, ଷ୍ଟେଜରେ ତ ମୁଇଁ ବେଶୀ ନାଇଁ କହେବାର, ବୋଲେ ଟିକେ ଜ୍ୟାଦା ନାଇଁ କହେନା। MB blog from Balangir. ଏବେ ଆମେ ଶୁଣମା ଫେର୍ ଆମ ଅଞ୍ଚଳର ଗୋଟେ କମେଡି ଜଗତର ଜଣାଶୁଣା ନାଁ, ଯେ ଅନେକ ଲୋକର ରୋଲ ମଡେଲ ହନ୍, ଡିଅର ଆଲୋକ ବାଗ ଫ୍ରମ୍ ନୂଆପଡ଼ା। ଅନୁରୋଧ ରଖମି ତାଙ୍କେ, ସେ ଆମକେ କିଛି ଟିପ୍ସ, ତାଙ୍କର ସକ୍ସେସ ଷ୍ଟୋରି କେନ୍ତା ଷ୍ଟ୍ରଗଲ ଥିଲା ଶୁଣାବେ। ସବକେ ତ ପହଲା ମୋର୍ ନମସ୍କାର। ଆଉ ପହଲା କଥା ତ ମୁଇଁ ଧନ୍ୟବାଦ ଦେବି ଆମର ଭାଇମାନକେ, ଆମର ନୂଆପଡ଼ା ଡିଷ୍ଟ୍ରିକ୍ଟର ବନ୍ଧୁ ମିଲନ କାର୍ଯ୍ୟକ୍ରମ କଲେ ଯେନ୍ ଆମର ଭାଇମାନେ, ଧନ୍ୟବାଦ ଦେବି ସେମାନକେ। ତ ମୁଇଁ ଖାଲି ଏତ୍କି କହବାକେ ଚାହୁଁଛେଁ, ଦେଖ, ଇ ଯେନ୍ ବସିଛନ୍, ଇମାନଙ୍କର ଭିତରେ ଯେତେ ବି ଅଛନ୍, ସେମାନେ ଲାଖ ଲାଖ, ହଜାର ହଜାର ଫଲୋଅର୍ସ ତାକର ଅଛେ। ଆର୍ ତମେ ମାନେ ଭିଡିଓ ବନଉଛ, ରାଇଟ୍ କି ନାଇଁ? ତ ଭିଡିଓ ବନଉଛ ଯେ ତମରଟା କେଁ ଯେ ଭ୍ୟୁ ନାଇଁ ଯିବାର, ତମରଟା କେଁ ଯେ ନାଇଁ ଯିବାର, ତାକରଟା କେଁ ଦେଖୁଛ? ମୋକେ ଏଥିର୍ ଗୋଟେ କ୍ୱେଶ୍ଚିନ୍ ଦେବ କେଁ? ଦେଇପାରବ? ତ ମୁଇଁ କହି ଦଉଛେଁ, ସେଟା ମୋର୍ ଗୋଟେ ଓପିନିଅନ ଅଛେ। ଲୋକ୍ ତମରଟା କେଁ ଯେ ଦେଖବେ, କେଁ ଯେ ଦେଖବେ? ତମେ ଏନ୍ତା କାଣା କରୁଛ ଯେ ତମରଟା ଦେଖବେ? ମୁଇଁ ଗୋଟେ କଥା କହ, ସବୁ ଲୋକ୍ ଯେତେ ବି ବ୍ଲଗ ବନଉଛ, ତମେ କାଣା କହବ କି ସବୁ ଲୋକ୍ ବୋଲେ ଗୋଟେ ବ୍ଲଗ ବନଉଛ ଯେ ତମେ କାଣା କହବ କି ଏନ୍ତା ହେଇଥିଲା ଯେ ମୁଇଁ ଭାବି ନାଇଥି, ଏନ୍ତା ବୋଇଲେ କିଏ ଦେଖବ ଭାଇ? ଗୋଟେ ଲୋକ୍ ତ କରି ସାରିଛେ ନା, ତ ମୁଇଁ ଏନ୍ତା କରିଦେଲି ତ ଭାବି ନାଇଥି ବୋଇଲେ କିଏ ନାରେ ତମର ଭ୍ୟୁ ଯିବା କହ? ବୋଇଲେ ତମେ ଏନ୍ତା କିଛି କରବ ଯେ କି ପୁରା ୟୁନିକ୍, ତମର ନିଜର ଗୋଟେ ପହଚାନ ବନାବ। ଆର୍ ଏନ୍ତା ଫଲୋ କରବ ଗୋଟେ ଲୋକକେ ବେଲେ ସକ୍ସେସ ନାଇଁ ପାର। ତ ମୁଇଁ ଏତ୍କି ଏକା କହେବି, ଆର୍ ସବୁବେଲେ ଧ୍ୟାନ ଦେବ, ସବୁବେଲେ ଗୋଟେ କଥା ଧ୍ୟାନ ଦେବ କି ପୁରାପୁରି ତମେ ଯେତେ ମିନିଟ୍ର ବି କଣ୍ଟେଣ୍ଟ ବନଉଛ, 30 ସେକେଣ୍ଡ, 40 ସେକେଣ୍ଡ, ଯେତେ ସେକେଣ୍ଡର ବି ଭିଡିଓ ବନଉଛ, ରିଲ୍ସର ବନଉଥିବ, ୟୁଟ୍ୟୁବରେ ବି ବନଉଛ, ସବୁବେଲେ ଇମ୍ପୋର୍ଟାଣ୍ଟ ଗୋଟେ କଥାକେ ଦେବ କି 30 ସେକେଣ୍ଡ ଯଦି ଭିଡିଓ ବନଉଛ ବେଲେ 30 ସେକେଣ୍ଡ ଭିତରେ କିଛି ଏନ୍ତା କର୍ମି ବେଲେ ଲୋକମାନଙ୍କର ଭିତରେ ଦିଲକେ ଛୁଇଁ ପାରବା, ହେଟା ଭାବବ। ଆର୍ ଏନ୍ତା 30 ସେକେଣ୍ଡ ସବୁ ତମେ ମାନେ ଭିଡିଓ ବନଉଛ, କିଏ ଯେ ନାଇଁ ଦେଖବା, କିଛି କରି ନାଇଁ ପାରବା ତମେ କିଛି ୟୁନିକ୍, ତ ସେଥିର୍ ଲାଗି କରି ନାଇଁ ପାରବା। ତ ମୁଇଁ ଖାଲି ଏତ୍କି ଅନୁରୋଧ କରବି, ମୋର ଖାଲି ଗୋଟେ, ସବୁବେଲେ ତମେ ଚାହଁ କି ୟୁନିକ୍ କର୍ମା ସବୁବେଲେ। ତ ଏତ୍କି ଏକା ମୁଇଁ କହୁଛେଁ, ଆର୍ କିଛି ମୁଇଁ ନାଇଁ କହେ। ସବୁବେଲେ ଚାହମା କି ଆମେ ୟୁନିକ୍ କର୍ମା, ୟୁନିକ୍ କର୍ମା ବେଲେ ସବକର୍ ଲଗେ ଆମର ଭିଡିଓଟା ପହଞ୍ଚି ପାରବା। ଆର୍ ଆମେ ବି, ଆମେ ଯେତେ ବି ବସିଛନ୍, ସେ ମୋର ବ୍ଲଗର ଭାଇ ମାନେ, ଯେତେ ବି ଦାଦା ମାନେ, ୟୁଟ୍ୟୁବର ମାନେ ସବୁ ବସିଛନ୍, ସବକେ ତମେ ଗୋଟେ ଥର ପଚରାବ, ସେମାନେ କେଁ ଯେ ଆଜି ଇ ଲଗେ ଅଛନ୍ ବେଲେ ଗୋଟେ କଥା ହେ, ସେମାନେ ଗୋଟେ କିଛି କି ନା କିଛି ୟୁନିକ୍ ଅଛେ। ସବକର୍ ନା ସବକର୍ ଭିତରେ ଦେଖ ଗୋଟେ ଗୋଟେ ୟୁନିକ୍ ଅଛେ। ସେମାନେ କିଛି ନା କିଛି ଅଲଗା କରିଛନ୍ ବୋଲିକରି ଆଜି, ନହେଲେ ତ ସବୁ ଲୋକ ବନଉଛନ୍ ଭାଇ। ତ ମୁଇଁ ଏତ୍କି କହେମି, ଆର୍ ଏତ୍କି କହି ମୋ ବକ୍ତବ୍ୟ ଶେଷ କଲି, ଏତ୍କି। ଧନ୍ୟବାଦ। ତାଳି ଦିଅ ଆମର। ବହୁତ ବହୁତ ଧନ୍ୟବାଦ। ଏଇ ଭାଷଣ କମେଡି ଥିଲା, କିନ୍ତୁ ସିରିୟସ କଥା ବି ସେ କହିଲେ। ବହୁତ ବହୁତ ଧନ୍ୟବାଦ ଡିଅର ଆଲୋକ ବାଗ। ଏବେ ଆମେ ଅନୁରୋଧ ରଖମୁ ଏ ଅବସରରେ ଡିଅର ଶିବା ହାତୀ ମହୋଦୟଙ୍କୁ, ସେ ନୂଆପଡ଼ାର ଆଉ ଜଣେ ରୋଲ ମଡେଲ, ଅନୁରୋଧ ରଖମୁ ଏ ଅବସରରେ ସେ ବି ଆମକୁ କିଛି ଶୁଣାବେ। ହ୍ୟାଲୋ, ଜୁହାର ସବକେ। କେନ୍ତା ଅଛ ସବେ? ଭଲ୍, ଭଲ୍। କେନ୍ତା ଅଛ? ଭଲ୍, ଭଲ୍। ଭଲ୍ ଅଛ ତ? ତ ଫାର୍ଷ୍ଟ କଥା, ଅର୍ଗାନାଇଜ ଭାଇ ମାନଙ୍କୁ ଧନ୍ୟବାଦ ଦେବି, ଯେନ୍ କି ମତେ ଇତିର ଯୋଗ୍ୟତା ବୋଲି ଇନକେ ଡାକିଛନ୍। ଆଉ ମତେ ଗୁଟେ କଥା କହେମି, ଆଉ କଥା ସାରମି। ଆସୁନ ସାର୍‌କେ ମତେ ଭାଇ ଗୁଟେ କହେଲା ଯେ ମୁଇଁ ତମର ବିଗ୍ ଫ୍ୟାନ୍ ଭାଇ ହେଲା। ହେଲା, ବିଗ୍ ଫ୍ୟାନ୍ କହେଲା, ଆଉ ତମେ ଫେମସ୍ କେନ୍ତି ହେଲ କହେଲା। ଭାଇ, ଫେମସ୍ କିଏ ନାଇଁ ହୁଏ, ହେଲା, ଫେମସ୍ କିଏ ନାଇଁ ହୁଏ। ତମର ଲାଗି ବୋଲି ଏକା ସବକର ଭ୍ୟୁ, ତମର ଲାଗି ବୋଲି ଏକା ସବକର ଲାଇକ୍, ହେଲା। ତ ଫେମସ୍ କିଏ ନାଇଁ ହୁଏ। ଭଗବାନ ସବକେ ଗୁଟେ ଗୁଟେ କଳା ଦେସି, ସେ କଳାକେ ନିଜେ ତମେ ଦେଖେଇ ପାରବାର ଅଛେ, ଲୋକ ପ୍ରଦର୍ଶନ କରି ପାରବାର ଅଛେ। ତ ଯୋଗେନ୍ଦ୍ର ଦାଦା ଯେନ୍ତା କହେଲା, ହୁଡ଼ା କୁଦା କରିଦେଲେ କିଛି ନାଇଁ ଭାଇ। ତମର ମା ବୁଆ ଦେଖି ପାରବାର ଅଛେ ତମର ଭିଡିଓକେ, ତମର ଗାଁ ଥି ଦେଖି ପାରବାର ଅଛେ। ତମର ଲାଗି ତମର ଗାଁର ଲୋକ ଦୁଇଟା ପିଲା ତମର ଲାଗି ସେ ବାହାରକେ ଯିକରି ଆମର ଗାଁର ପିଲା ବୋଲି ଗର୍ବ କରି ପାରୁଥିବାର ଅଛେ। ହେତ୍କି କହେମି, ଆଉ କାଣା ବେଶୀ କିଛି ନାଇଁ କହ, ସବୁ ତ ସବୁ କଥା ସାରିଦେଲେନ। ଆଉ ମୋର ଗୋଟେ ଛୋଟିଆ ଯେନ୍ ମୁଇଁ ଷ୍ଟାର୍ଟ କରିଥିଲି ମୋର ଷ୍ଟ୍ରଗଲ ଲାଇଫ୍, ମୁଇଁ ସୋସିଆଲ ମିଡିଆ ନାଇଁ ଜାନଥି। ମୁଇଁ ଛୋଟ ବେଲୁ ଏକା ମୋର ଡ୍ୟାନ୍ସିଂ ଲାଇନ୍, ମୁଇଁ ଛୋଟ ବେଲୁ ଏକା ମୋର ଯେନ୍ ଆମର ସ୍କୁଲରେ ହଉ କି କଲେଜରେ ହଉ, ଡ୍ୟାନ୍ସିଂ ଲାଇନ୍ ଥିଲି। 7 କ୍ଲାସ୍ ପଢୁଥିଲି ମୁଇଁ, ଆଉ କାଁ ହେସି, ଆମର ବୁଢ଼େଲ ବୋଲି ଲକ୍ଷ୍ମୀ ପୂଜା ପାଇଁ ଗୋଟେ ଡ୍ୟାନ୍ସ ପ୍ରୋଗ୍ରାମ ହଉଥିସି। 8 ବାଜିଥିସି ଆଉ ଡ୍ୟାନ୍ସ ପ୍ରୋଗ୍ରାମ ସରି ଯାଇଥିସି ନା। ତ ମୁଇଁ ମୋର କାକା ଯେନ୍ ଷ୍ଟୁଡିଓରୁ ଆସସି, ଆମର ଷ୍ଟୁଡିଓ ଅଛି କି ଷ୍ଟୁଡିଓ ବିଜନେସ୍, ତ ମୋର କାକା ଆସସି ଷ୍ଟୁଡିଓରୁ ଆର୍ କହେସି ଯେ ମତେ ଡ୍ୟାନ୍ସ ପ୍ରୋଗ୍ରାମଟେ ଅଛି, ଯିବୁ କେଁ ବୋଲସି। ତ ମୁଇଁ କହେଲି ହଁ ଯିବି ବୋଲସି। ସେ କହେସି, ଯଦି ତୁଇ ଏନୁ ଯଦି ସବୁବେଳେ ନାଚବି ନାଚବି ବୋଲସୁ, ଯଦି ପ୍ରାଇଜ୍ ନାଇଁ ଆନଲୁ ବୋଲେ ତୋତେ କେନାଲରେ ବହଲେ ଦେବି ବୋଲସି। ହେଲା, ତୁଇ ଯଦି ପ୍ରାଇଜ୍ ଗୁଟେ ନାଇଁ ଆନଲୁ ବୋଲେ କେନାଲରେ ବହଲେ ଦେବି ବୋଲସି। ତ ମୁଇଁ ହଁ ଚାଲ୍ ବୋଲସି, ତାକେ ଚେଲାଏ ଲଗାଲା ପରା ଯାଏସି। ସେନ ପ୍ରୋଗ୍ରାମ ତ ସରିଥିସି, ପ୍ରାଇଜ୍ ଆନାଉନ୍ସ ହେଇଥିସି, ଆଉ ମୁଇଁ ଢୁକସି। ତ ହେତ୍କିକେ କହେସନ୍ ଯେ ଆଉ ଗୁଟେ ଅଛେ ଭାଇ, ଆଉ ଗୁଟେ ଅଛେ, ତାକେ ଦିଅ, ଚାନ୍ସ ଦିଅ କହେସନ୍। ତ ମୋର୍ ଯେନ୍ କଷ୍ଟ୍ୟୁମ୍ ଥିସି, ହେଟା ପିନ୍ଧସି, ଆଉ ମୁଇଁ ନାଚସି। ସେଟା ଉମାକାନ୍ତ ଦାଦାର ଗୀତ ଥିସି, ମହୁଆ ପାନି। ମୋର୍ ଫାର୍ଷ୍ଟ ପ୍ରାଇଜ୍ ଥିସି ସେଟା। ଆଉ ହେନୁ ଏକା ସେ ଯେନ୍ ଆନାଉନ୍ସ କରିଥିସନ୍ ଫାର୍ଷ୍ଟ ପ୍ରାଇଜ୍ ବୋଲି, ଆନାଉନ୍ସ କରିଥିସନ୍ ବି ସେ ଆନାଉନ୍ସଟାକୁ କାଟି କରି ମତେ ଫାର୍ଷ୍ଟ ପ୍ରାଇଜ୍ ଦେସନ୍। ହେନୁ ଏକା ମୁଇଁ ମୋଟିଭେଟ୍ ହେଇଛେଁ, ହେନୁ ଏକା ମତେ ମୋର୍ ଘର ପରିବାର ମାନେ ସପୋର୍ଟ କରସନ୍, ଆରୁ ମୋର୍ ମା ବୁଆ ମୋର୍ ଲାଗି ଖୁବ୍ ଗରବ କରସନ୍ ଭାଇ, ଏତ୍କି ଏକା ମୋର୍ ଲାଗି। ଆଉ ଦୁନିଆ ବାଲେ ଯେନ୍ ଯାଟା କଲେ, ୱେଲ୍ ୱିଶର ବେଶୀ ଥିସନ୍, ବାକି ହେଟର୍ସ ବି ଥିସନ୍ ଭାଇ, ସବକର୍ ହେଟର୍ସ ଥିସନ୍। ତ ହେଟର ମାନକୁ ଗୁଟେ କଥା କହେମି, ତମେ ମାନେ ମତେ ଖରାପ ଭାବଲେ ମୋର୍ ଘର ଚଲେଇ ନାଇଁ ଦିଅ ଭାଇ, ସିଧା କଥା। ମୋର୍ ୱେଲ୍ ୱିଶର ଯେତେ ଅଛନ୍, ମୋର୍ ହେଟର୍ସ ମାନକୁ ସିଧା କହେମି, ଆରୁ ମୋର୍ ମା ବୁଆ ଲାଗି ଗରବ କରସି, ଏତ୍କି କହି ମୋର୍ କଥା ରଖୁଛି। ବହୁତ ବହୁତ ଧନ୍ୟବାଦ ଡିଅର ଶିବା ହାତୀ ନୂଆପଡ଼ା। କହେଲେ ଯେତେ ଫଲୋଅର୍ସ ଥିସନ୍, ବଡ଼ ବଡ଼ ଷ୍ଟାର ମାନଙ୍କର ହେଟର୍ସ ବି ଥିସନ୍, ତ ସେଟାକେ ପଛରେ ରଖିକରି ଆଗକେ ବଢ଼ାବାର ପଡ଼ବା। ଏବେ ଆମେ ଶୁଣମା ଡିଅର ପୃଥ୍ୱୀରାଜ ଦା ଫ୍ରମ୍ ବଲାଙ୍ଗୀର, ଫେର୍ ବଲାଙ୍ଗୀର ଆଡ଼ୁ ଆଉ ଦୁଇ ପଦ ଶୁଣମା। ଅନୁରୋଧ ରଖି ତାଙ୍କେ ସେ ଆମକେ ଦୁଇ ପଦ ଏ ଅବସରରେ ଶୁଣାମି। Finally, finally, finally. ସବକୁ ମୋର ଜୁହାର, ଜୟ ମା ସମଲେଇ କି। ଜୟ। ସବ୍ ଭଲ୍ ଅଛ ତ? ଆସିବାର କେନ୍ତା ଲାଗୁଛେ ଏନ? ଫାଇନାଲି, ଫାଇନାଲି ଲାଗୁଛେ ତ? ହଁ। ଏଟା ବହୁତ ଖୁସି ଲାଗୁଛେ ଏନ ଆସିକରି, ବହୁତ ଭଲ୍ କରିଛନ୍, ଇନଭାଇଟ୍ କରିଥିଲେ, ବହୁତ ଖୁସି ଲାଗୁଛେ ୟାର। ସବକେ ଗୁଟେ କ୍ୟାରେକ୍ଟର ବନବାର ଥିସି ୟାର। ବହୁତ ମେହନତ ପରେ ଇ ଜାଗାକେ ଆଇଛୁଁ ଗାଇସ୍। ମୁଇଁ ଟିକଟକରେ ବହୁତ ଛୋଟ ଥିନି ଆର୍ ବନଉଥିନି, ସେନ ଠିକ୍ ଥିଲା ଟିକଟକରେ ୟାର, ସେନ ବ୍ୟାନ୍ ହେଇଗଲା ଟିକଟକ। ବହୁତ ଠିକ୍ ଥିଲା ନା ବି ଫଲୋଅର୍ସ ବଢ଼ବେ ୟାର। ତାକେ ଇନୁ ବହୁତ ମେହନତ କଲା ପରେ ଇନଷ୍ଟାରେ ଆଇଛେଁ ୟାର, ବହୁତ ମେହନତ କଲା ପରେ। ଫିର୍ ଚାଲିଥିସି ଲାଇଫ ଷ୍ଟାଇଲ ଦେଖାସି, ମୋର୍ କାମ ଧାମ କେ କରସି ଆର୍ ମୁଇଁ ଇନ ଟାଇମ ବି ଦେସି ଆର୍ ବନାସି ୟାର, ମତେ ଜାନିଛ। ଫିର୍ ମୁଇଁ ମୋର୍ ଚାଟ୍ ସେଣ୍ଟର ଅଛେ, ଏନ ବି ଦୁକାନେ ରହିସି, କେତେବେଲେ ଏଡିଟ୍ କରସି, ସବୁଦିନ ଦୁକାନ ଖୁଲସି, କେତେ ଟାଇମ ଦି କରି ମୁଇଁ ଭିଡିଓ ବନାସି। ବହୁତ ହେନ୍ତା ଘର ପରିସ୍ଥିତି ଇଆଡ଼େ ସିଆଡ଼େ ଦେଖବାକେ ପଡ଼ସି ୟାର, ଭିଡିଓ ଆଡ଼େ ବି ଦେଖବାକେ ପଡ଼ସି। ଜୟ ମା ମାଣିକେଶ୍ୱରୀ କି ଜୟ, ମା ମାଣିକେଶ୍ୱରୀ କି ଜୟ। ତ ଲାଷ୍ଟ ଟାଇମ ମୁଇଁ ଇନାକେ ଆସିଥିଲି ତିଖାଲିକା ଏକା, ସେଟା ବୋଧେ ଜାନୁଆରୀ 26ରେ ଆଇଥିଲି। ଯୋଗେନ୍ଦ୍ର ଭାଇକେ ଭେଟିଥିଲି ଆର୍ ସୁନୀଲ ଭାଇ ମାନକେ ବି ଭେଟିଥିଲି। ସେନେ ସେ ଟାଇମରେ ବି ମୁଇଁ ଷ୍ଟଣ୍ଟ କରିଥିଲି। ମୁଇଁ ଗୁଟେ ମାନେ ସତ୍ କହେଲେ ୱେଷ୍ଟର୍ଣ୍ଣ ଓଡ଼ିଶାନେ ମୋର୍ ହେନ୍ତା ଲେଭେଲର ଷ୍ଟଣ୍ଟ କିଏ ବି ନି କରେ। ଯିଏ ବି କଳାହାଣ୍ଡି ରାଇଡର କପଲ ଆଇଡି ଦେଖବ, ବାଇକ୍ ଷ୍ଟଣ୍ଟ ପୁରା ପ୍ରଫେସନାଲି କରସି। ଆର୍ ଇ ଜିନିଷଟା ବହୁତ ଲୋକ୍ ମାନେ ପସନ୍ଦ ନି କରନ୍, ଫିର୍ ବି ମୁଇଁ କରସି, କାଏଁ ଯେ ମୁଇଁ ଇଟାକେ ପ୍ରଫେସନାଲି ଟ୍ରେନ୍ ହେଇଛେଁ। ତ ମୁଇଁ ଯେହେତୁ ଇଟା ଗୁଟେ କଣ୍ଟେଣ୍ଟ କ୍ରିଏଟର ମିଟିଂ, ଆରୁ ୟୁଟ୍ୟୁବ କି ଇନଷ୍ଟାଗ୍ରାମ ନେ ଯେନ୍ ମାନେ ଆଗକେ ବଢ଼ବାକେ ଚାହୁଁଛ, ଇନେ ତ ଯୋଗେନ୍ଦ୍ର ଭାଇ, ଆଲୋକ ଭାଇ, ଆଲୋକ କୁମାରୀ ଭାଇ ସମସ୍ତେ କହି ସାରଲେନେ ଯେ ମେହନତ ହିଁ କରବାକେ ପଡ଼ବା। ଆର୍ ଗୁଟେ ଜିନିଷ କି ତମେ ମନେ କର କାହାର ନେ କ୍ୟାମେରା ନେଇନ କି ଯାହା ଯେନ୍ସି ଇନଷ୍ଟ୍ରୁମେଣ୍ଟ ବି ଅଛେ, ସେନୁ ଷ୍ଟାର୍ଟ କରବ। ନାଇଁ ମତେ ଭିଡିଓ ବନାବାର ଅଛେ ବୋଲି କରି କଷ୍ଟଲି ଜିନିଷ କିଣି ଆନବ, ଆରୁ କଣ୍ଟେଣ୍ଟ ନେ ଭ୍ୟାଲୁ ନାଇଁ ଥିବା ବୋଲେ ଆଗକେ ନାଇଁ ବଢ଼ି ପାର। ତ ତମେ ଯଦି ଛୋଟିଆ କାମଟେ କରୁଛ ବୋଲେ ଫାର୍ଷ୍ଟ ସେ କାମ ନେ ଫୋକସ୍ କର, ତ ଲୋକ୍ ଦେଖବେ ଆରୁ ହେ ଗୁଟେ ହେ କାମ କରୁଛେ ଆର୍ ଇଟା ଗୁଟେ କାଣା ଭିଡିଓ ଛାଡ଼ିଛେ ବୋଲି ଯେନ୍ ମାନେ ମାହୋଲ ନେ କଥା ହେବେ, ସେଟା ତମେ ଭାଇରାଲ ହେଇଯିବ। ସେନ୍ତା କଲେ ଯେ ତମେ ଆଗକେ ଗ୍ରୋ କରବ। ତ ନିଜର କାମ କେ ବି ଧ୍ୟାନ ଦିଅ। ମୁଇଁ ତ କାଣା କହେମି, ମୁଇଁ କହେମି ବୋଲେ ମୁଇଁ ଗୁଟେ ଜବ୍ ହୋଲ୍ଡର ହେ, ମୁଇଁ RI ଅଛେଁ। ମୋର୍ ଏନ୍ତା ପ୍ୟାସନ୍ ହେ, ଏନ୍ତା ପ୍ୟାସନ୍ ହଉଛେ ଷ୍ଟଣ୍ଟ ରାଇଡିଂ, କିନ୍ତୁ ପ୍ରଫେସନାଲି ମୁଇଁ ଗୁଟେ ରେଭିନ୍ୟୁ ଇନ୍ସପେକ୍ଟର ହେ, ଆର୍ ମୋର୍ ମିସେସ୍ ଟିଚର ହେ। ତ ଆମେ ଦୁଇ ଲୋକ୍ ରାଇଡ୍ ଯାଏସୁଁ, ମାନେ ଖାଲି ସଣ୍ଡେ ହେଲେ ଯାଏସୁଁ। ଆକ୍ଚୁଆଲି ଅଫଲାଇନ୍ ମୋଡ୍ ନେ ଆଗେ ବହୁତ ଯାଉଥିଲୁ ରାଇଡ୍। ତାପରେ ଯେତେବେଲେ ଭାଇ ମାନଙ୍କର, ଯୋଗେନ୍ଦ୍ର ଭାଇ ମାନଙ୍କର ଏଇଟା ଦେଖନୁ, ତ ସେନେ ଏକା ଇନ୍ସପାୟାର ହେଇକରି ଆମେ ବି ସୋସିଆଲ ମିଡିଆ ନେ ଆକାଉଣ୍ଟ ଖୋଲୁ ବୋଲୁ। ଆର୍ ଯେହେତୁ କଳାହାଣ୍ଡିରୁ ମୁଇଁ ବିଲଙ୍ଗସ୍ କରସି, ତ କଳାହାଣ୍ଡି ରାଇଡର, ଆର୍ ଦୁଇ ଲୋକ୍ ଯେହେତୁ ୱାଇଫ ହଜବେଣ୍ଡ କରସୁଁ, ତ କପଲ ଦେଇ ଦେଇଛୁ, କଳାହାଣ୍ଡି ରାଇଡର କପଲ ଆମର ଇନଷ୍ଟା ଆଇଡି ହେ। ୟୁଟ୍ୟୁବ ନେ ବି କଳାହାଣ୍ଡି ରାଇଡର ଇନଷ୍ଟା ଆଇଡି, ୟୁଟ୍ୟୁବ ନେ ବି ଆମର ଚ୍ୟାନେଲ ବି କଳାହାଣ୍ଡି ରାଇଡର କପଲ ହେ। ତ ଆମେ ଖାସ୍ କରି ସଣ୍ଡେ ଏକା ଟାଇମ୍ ପାଇସୁଁ, ନାଇଁ କେଁ? ତ କାମ କରବ, ନିଜର ଏନ୍ତା ପ୍ୟାସନ୍ କେ ବି ଟିକେ ଫଲୋ କରବାର କଥା। ଯେହେତୁ ପ୍ୟାସନ୍ ମୋର ମାନେ ଫ୍ରମ୍ ଏନ୍ତା ଛୋଟ ବେଲୁ ଏକା ମତେ ବାଇକିଂ କେ ବହୁତ ପସନ୍ଦ ଲାଗ୍ସି। ତ ଆଗ ରାଇଡ୍ କରୁଥିଲି, ପରେ ପରେ ନାଇଁ କେଁ ବାଇକ୍ ସହିତ ଖେଲବାର ବେଶୀ ପସନ୍ଦ ଲାଗଲା। ତ ଏବେ ମୁଇଁ ବାଇକ୍ ନେ ଷ୍ଟଣ୍ଟ ଫଣ୍ଟ ବି ପୁରା ପ୍ରଫେସନାଲି କରସି। ତ ଆଗକେ ଆହୁରି ସ୍କୋପ ମିଲଲେ ଇନଷ୍ଟାଗ୍ରାମ ହଉ କି ସୋସିଆଲ ଏନ୍ତା ମିଡିଆ ନୁ ଯେନୁ ବି ଯଦି ସ୍କୋପ ମିଲବା ବୋଲେ ଇ କଲାକେ ଆହୁରି ଆଗକେ ନେମି। ଆରୁ ତ ମୋର୍ ମିସେସ୍ ବି କିଛି କହେବେ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ। ଆପଣମାନକେ ଇ ଭିଡ଼ରେ ଦେଖିକିନା ବହୁତ ଖୁସି ଲାଗୁଛେ। ଆଉ ଇ ମିଟଅପ୍ ଯେନ୍ କଣ୍ଟେଣ୍ଟ କ୍ରିଏଟର ମାନଙ୍କର ଲାଗି ହେଇଛେ, ବହୁତ ଇନ୍ସପିରେସନାଲ। ଆଉ ଯେତେ ସବୁ ସକ୍ସେସଫୁଲ କ୍ରିଏଟର ଇନେ ଜମା ହେଇଛନ୍, ତାଙ୍କେ ଦେଖିକିନା ବହୁତ ଖୁସି ଲାଗୁଛେ। ଆଉ ମୁଇଁ ତ ଜାଣି ନାଇଁ ଥାଇ, ଆଉ ମୋର୍ ହଜବେଣ୍ଡ ହିଁ ମତେ କହିଲେ ଯେ ଇନ ଗୁଟେ ମିଟଅପ୍ ଅଛେ, ଆଉ ମୁଇଁ ଲାଷ୍ଟ ଟାଇମ୍ ରାଇଡ୍‌ରେ ଯାଇଥିଲି, ତମେ ତ କେବେ ନାଇଁ ଯିବା। ଆମେ ଯାଏସୁଁ, ରାଇଡ୍ ଯାଏସୁଁ, କିନ୍ତୁ ବହୁତ ଜାଗାକେ ଯାଏସୁଁ, କିନ୍ତୁ ମିଟଅପ୍‌ରେ ମୁଇଁ କେବେ ନାଇଁ ଆସିଥାଇ। ଇଟା ମୋର୍ ଫାର୍ଷ୍ଟ ଏକ୍ସପିରିଏନ୍ସ ହେଲା। ଇ ମିଟଅପ୍‌କେ ଆଏବା ଲାଗି ବହୁତ ଖୁସି ଲାଗୁଛେ ମତେ। ଆଉ ଇନେ ଯେନ୍ କଣ୍ଟେଣ୍ଟ କ୍ରିଏଟର ମାନେ ତାଙ୍କର ଯେନ୍ କଣ୍ଟେଣ୍ଟ ସବୁ ଇନେ ଆସିକିନା କହିଲେ, ଲାଇଫର ସକ୍ସେସଫୁଲ ବିଷୟରେ କହିଲେ, ତ ସେ ସବୁ ଶୁନିକିନା ମତେ ବହୁତ ଖୁସି ଲାଗଲା। ଆପଣମାନେ ବି ଶୁନିଥିବେ। ଆଉ ଇନେ ଯେତେ ବସିଛନ୍, ନିହାତି ଜଣେ ଜଣେ କଣ୍ଟେଣ୍ଟ କ୍ରିଏଟର ହେଇଥିବେ। କଣ୍ଟେଣ୍ଟ କ୍ରିଏଟର ଏନ୍ତା ନାଇଁ ସେ କି ସେମାନେ ଯେନ୍ତା କହିଲେ, କାହାକେ ଦେଖିକିନା ଫଲୋ କରବାଟା କି ଶିଖବାଟା ହେଟା ନାଇଁ ସେ। ଆପଣମାନଙ୍କର ନିଜର ହିଡେନ୍ ଟ୍ୟାଲେଣ୍ଟ, ସବକର ଯେନ୍ତା ଚେହେରା ଆମର ଯେନ୍ତା ଡିଫରେଣ୍ଟ ଅଛେ, ଟ୍ୟାଲେଣ୍ଟ ଅଲସୋ ଡିଫରେଣ୍ଟ। ତ ତେଣୁକରି ଟ୍ୟାଲେଣ୍ଟକେ ନେଇକିନା ସମସ୍ତେ ଦେଖାବାର କଥା। ଆଜିର ଜୀବନ କାଲି ନାଇଁ, ତେଣୁକରି କୌଣସି ଜିନିଷ ହେଜିଟେସନ ନାଇଁ ରଖବାର କଥା। ଆଉ ଲେବର, ହାର୍ଡ ଲେବର କରବାର କଥା, ପେସେନ୍ସ, ଇ ସବୁ କରିକିନା ଆମେ ଆଗେ ବଢ଼ବାର କଥା। କରସନ୍, ତ ଆମେ ତାଙ୍କର ବି ଗୀତ ଶୁନମା ଇ ମଞ୍ଚରେ। ସମସ୍ତଙ୍କୁ ମୋର ପହଲା ଦିଲ ସେ ନମସ୍କାର। ନମସ୍କାର। ଜୟ ମା ସମଲେଶ୍ୱରୀ କି ଜୟ। ତ ଯେତେ ବି ମୋର ଦାଦା ଭାଇ ମାନେ ଅଛନ୍, ତ ଗୁଟେ କଥା କହେମି, ଭାଇରାଲ ହେବାର ଖାଲି ଗୁଟେ ଜିନିଷ କହେମି ହେଲା। ତ ଖାଲି ତମର କଣ୍ଟେଣ୍ଟ କେ ବେଷ୍ଟ କର, ମା କସମ କରୁଛେ, ଭ୍ୟୁଜ ଯିବା। ଯିବା କି ନାଇଁ? ତ ତମେ ଡେଲି ପୋଷ୍ଟ କରବ, ଭ୍ୟୁଜ ନାଇଁ ଯିବା ବୋଲେ କେନ୍ ଏନ୍ତା କଣ୍ଟେଣ୍ଟ। ଯଦି ତମର କଣ୍ଟେଣ୍ଟ ବେଷ୍ଟ ନାଇଁ ଦିଅ, ସବୁ ୱେଟିଂରେ ଅଛନ୍ ଇଟା। ସାଇଡ୍, ସାଇଡ୍। ମାରୁ ତ। ହ୍ୟାଲୋ, ହ୍ୟାଲୋ। ତ ଯେନ୍ତା କି ମୁଇଁ ବି ଗୁଟେ ଦିନ ଥିଲା ଜିରୋରୁ ଷ୍ଟାର୍ଟ କରିଥିଲି, କେ ମକେ ଜାନି ନାଇଁ କି ଚିହ୍ନି ନାଇଁ ଥି, ମୋର୍ ମଜାକ ଉଡଉଥିଲେ। ଆର୍ ଆଜି ସେମାନେ ମକେ କହୁଛନ୍, ମୋର୍ ତାରିଫ କରୁଛନ୍, ଆରୁ କହୁଛନ୍ କି ତୁଇ ତେ କଥା ଟିକେ ଲାଗି ଦେତି, ଆମର୍ ଗାଁ ମାନେ ବିଶ୍ୱାସ ନାଇଁ କରେ ବୋଲସନ୍। ତ କେନ୍ତା ଲାଗୁଛେ ମକେ ଏଇ ଜିନିଷଟା ଭାବ। ବଲ୍, ବଲ୍। ଗୁଟେ ଜିନିଷ କହେମି ଆର୍ ଥରେ, କଣ୍ଟେଣ୍ଟକେ ମ୍ୟାଚ୍ କର, ତମକେ କିଏ ଅଟକେଇ ନାଇଁ ପାରେ। ତମର ଭିଡିଓ କାଣା ମିଲିୟନରେ ଭ୍ୟୁ ଯିବା ହେଲା, ଇଟା ତ କିଛି ବି ନାଇଁ ସେ। ତ କହେମି ଭିଡିଓ ବେଷ୍ଟ କର, ଆର୍ ଏତ୍କି କହେମି, ଆର୍ ଯେନ୍ତା ତ କହିଦେଲା। ତ ଦିଲ୍ ସେ, ଦିଲ୍ ସେ thank you. ଜୟ ମା ସମଲେଇ। जिंदगी एक जंग है। ऊपर वाले ने हमें वॉर जोन पर भेज दिया है। Be alert, protect yourself. जिंदगी में एक मंजिल चुनना बहुत ही जरूरी है। जुनून के साथ दौड़ो, पढ़ना है तो जुनून के साथ पढ़ो, गाना है तो जुनून के साथ गाओ। बिना मंजिल के जीने वालों की जिंदगी मुर्दों से भी बदतर है। उसकी जीने और मरने से दुनिया को कोई फर्क नहीं पड़ता। और दुश्मन का नाम सुन दो, उतना खून नहीं खौलता जितना ये धनुष के नाम पर खौलता है। तुम सब उसकी बाड़े के टट्टू हो, पर मैं जंगल का बॉस है, जंगल पर पैर रखते ही कोई परिंदा भी पर नहीं मार सकता। जानू सिर्फ मेरी है, ये बात भेजे में उतारो, कोई हमें अलग नहीं कर सकता। दम है तो हाथ लगा दिखा, फिर चाहे तू हो या तुम्हारा वो धनुष। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ପହଲା ତ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ କି ଆମର ଅର୍ଗାନାଇଜ କରାଯାଇଥିବାର ଯେନ୍ ନୂଆପଡ଼ା କଣ୍ଟେଣ୍ଟ କ୍ରିଏଟର ମିଟଅପରେ ଆସିକରି ଯୋଗଦାନ ଦେଇଛନ୍। ଆଉ ବହୁତ କରି ମୁଇଁ ଧନ୍ୟବାଦ ଦେବି ଆମର ଅତିଥି ମାନକେ, ଯେନ୍ ମାନେ କି ପାଖକେ ଆସିକରି ଆମେ ସେମାନକେ ଇନଭାଇଟ କରବାର ଦ୍ୱାରା ଆସିଛନ୍। ବହୁତ ଦୂରରୁ, ଯେନ୍ତା କି କଳାହାଣ୍ଡିରୁ ଆସିଛନ୍, କଳାହାଣ୍ଡି କପଲ୍ସ ରାଇଡର, ତାଙ୍କେ ବି ବହୁତ ବହୁତ ଧନ୍ୟବାଦ। ଆଉ ବଲାଙ୍ଗୀରରୁ ବି ବହୁତ ଦୂରରୁ ଆସିଛନ୍ ରାଇଡର, ଆଉ ଆମ ନୂଆପଡ଼ାର ଭାଇ ମାନକେ ବି ବହୁତ ଧନ୍ୟବାଦ ଦେବି, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ, ଯେନ୍ ମାନେ କି ପାଖେ ଆସିଛନ୍। ଆଉ ଇ ଯେନ୍ ନୂଆପଡ଼ା କଣ୍ଟେଣ୍ଟ କ୍ରିଏଟର ମିଟଅପଟା ରଖାଯାଇଛେ, ଇତାର ମୁଖ୍ୟ ଉଦ୍ଦେଶ୍ୟ ହେଲା ଯେ ଆମର ଯେନ୍ କ୍ରିଏଟର ମାନେ ଅଛନ୍, ସିନିୟର ମାନେ, ସେମାନେ କେନ୍ତା କରି ଆମର ଜୁନିୟର କଣ୍ଟେଣ୍ଟ କ୍ରିଏଟର ମାନକେ କିଛି କହିପାରବେ, ଶିଖେଇ ପାରବେ, ସେ ଉଦ୍ଦେଶ୍ୟରେ ରଖାଯାଇଥିଲା। କାଏଁ ଯେ କି ବହୁତ ସାରା ଏମିତି ଲୋକ ମାନେ ଅଛନ୍, ଯେନ୍ ମାନେ କି ଛୋଟ ଛୋଟଟା ମାନେ ଛୁଆ ମାନେ ବି ଭିଡିଓ ବନଉଛନ୍, ଦେଖୁଛନ୍, ଯେନ୍ ମାନେ କି 18 ବର୍ଷ ନି ହେବାର, ସେମାନକେ ବି ରୋଷ୍ଟ ଭିଡିଓ ବନେଇ କରି ଗାଲି ଗୁଲଜ ଶିଖା ଯାଉଛେ, ଯାର ଦ୍ୱାରା କି ସେମାନଙ୍କର ଉପରେ ପ୍ରଭାବ ପଡୁଛେ, ଯେନ୍ତା କି ଏଜୁକେସନ ସିଷ୍ଟମଟା ସେମାନକେ ଖରାପ ପ୍ରଭାବକେ ନିଆଯାଉଛେ ବା ସେମାନେ ସେଟା ଶିଖି ଯାଉଛନ୍ ଆଉ ସେ ଧାରାରେ ପଲେଇ ଯାଉଛନ୍ ବା ସେ ପ୍ରବାହରେ ସେମାନେ ବହି ଯାଉଛନ୍, ଯାର ଦ୍ୱାରା କି ତାଙ୍କର ଲାଇଫଟା ଆଗକେ ଅନ୍ଧାର ହେବାକେ ଯାଉଛେ। କାଏଁ ଯେ କି ଇ ଯେନ୍ କଣ୍ଟେଣ୍ଟ କ୍ରିଏଟରଟା କରସୁଁ ବା କଣ୍ଟେଣ୍ଟ ବନାସୁଁ, ଭିଡିଓ ବନାସୁଁ, ୟୁଟ୍ୟୁବ ହେଉ କି ଇନଷ୍ଟାଗ୍ରାମ ହେଉ, ସେଥିରେ କାଣା ହେସି କି ଆମେ ପଇସା ଦ୍ୱାରା, ପଇସା ପାଇବାର ଲାଗି, ଲାଇକ୍ ଇଟା କରବାର ଲାଗି ଆମେ ଆଗକେ ଏ ବିଜୁ। ଭିଡିଓ ବସୁ। ଆଉ ଧୀରେ ଧୀରେ ବିଜୁ। ନେଗେଟିଭ ଫିଲ୍ଡକେ ପଳେଇ ଯିବୁ ବୋଲେ ଏ ବିଜୁ। ନେଗେଟିଭ ହିଁ ଯିମୁ ଆଉ ସମିତ ଦେଉଛ। ବୋଲେ ନେଗେଟିଭକେ ଯିମୁ। ସମିତ ଯେ। ଆପଣମାନେ କହିଦେବାକେ ଚାହୁଁଛେ, ମତେ ଆପଣମାନେ ନାଇଁ ଜାଣିଥିବେ, ମୁଇଁ ହଉଛେ ଓଡ଼ିଆ ଫାସ୍ଟାଗ, ଉକିଆ ନ୍ୟୁଜ୍, ହିଚ୍ ହାଇକିଂ ମ୍ୟାନ୍, ଯେନ୍ଟା କି ମୋର୍ ତିନିଟା ୟୁଟ୍ୟୁବ ଚ୍ୟାନେଲ ଅଛେ। ଆଉ କେତେ କେତେ ସବସ୍କ୍ରାଇବର ଅଛେ ମୁଇଁ ନାଇଁ କହେ, ଯେନ୍ ମାନେ ଜାଣିଛନ୍ ଠିକ୍ କଥା। ଆଉ ଇନଷ୍ଟାଗ୍ରାମରେ ବି ମୁଇଁ ଠିକ୍ କାମ କରସି। ତାର ସାଙ୍ଗେ ସାଙ୍ଗେ ଆମର ଅଞ୍ଚଳରେ ଯେନ୍ ଦୁର୍ନୀତି ମାନେ ହେସି, ସେଟାକେ ମୁଇଁ ଆଣବାକେ ଚେଷ୍ଟା କରସି। ତାରପରେ ବି କିଛି ଲୋକ ସେଟାକେ ଭିଡିଓକେ ଡିଲିଟ ଆରବିଡି ଅଫିସିଆଲ ବାବୁ, ଯେନ୍ଟା କି ମତେ ତମେ ଇନଷ୍ଟାଗ୍ରାମ, ୟୁଟ୍ୟୁବରେ ତମେ ଜାଣିଥିବ। Female voice, female voice. ହଁ। କେତେ କେତେ ଲୋକ ଜାଣିଛ କହ? ସବେ। ସବେ ନା? ହଁ। ଲେକିନ୍ ମୋର୍ ଭିଡିଓ ତମକେ କେନ୍ତା ଲାଗ୍ସି ଗୁଟେ କଥା କହ। ଭଲ୍ ଲାଗ୍ସି। ବହୁତ ଲୋକ କହେସନ୍ ଖରାପ ଖରାପ ବି ଲାଗ୍ସି, ନେଗେଟିଭ ବି ବାହାରସି। ଯେ ନେଗେଟିଭ ଆର୍ ଖରାପ ହେଟା ମଧ୍ୟରେ ନାଇଁ ନ କିନି। ଯେ ଯେନ୍ କଣ୍ଟେଣ୍ଟରେ ବନେଇ ପାରଲା, କାଣା ହେଲା ଯେ କିନି କଣ୍ଟେଣ୍ଟ ହିସାବେ ସେଟା ଭିଡିଓ ବନା ଯାଏସି। ନା କି ନେଗେଟିଭ ପୁରା, ତାରପରେ ବ୍ଲଗିଂ, ଯେନ୍ତା ବହୁତ କ୍ୟାଟେଗୋରୀର ଆର୍ଟିଷ୍ଟ ମାନେ ଅଛନ୍, ଯେନ୍ତା କି ବହୁତ କ୍ୟାଟେଗୋରୀ, ଯେ ଗୁଟେ ଗୁଟେ କ୍ୟାଟେଗୋରୀ ଏନ୍ତା ବି ଅଛେ, ନେଗେଟିଭ ଅଛେ, ଯେନ୍ତା କି ଭଲ୍ ବି ଅଛେ। ଆର୍ କାଣା କହେବ, ବହୁତ ଭଲ୍ ଲାଗଲା, କ୍ରିଏଟର ମାନେ ବି ଅଛନ୍ ଇନେ, ଯେନ୍ତା କି ନେଗେଟିଭ ବି ଆସନ୍, ଖରାପ ବି ଆସନ୍। ଫିମେଲ ଭଏସ କର। ସତେ, ଟୁକେଲ ଭଏସ ଶୁନବ ତ? ଆରେ, ମୁଇଁ କାଏଁ ଲଭ୍ କରସି ବୋଲେ କହ ତ। ମତେ ଏତେ ଲୋକ ହସୁଛ, ହସ ତ ଟିକେ କେଦାର ହସୁଛନ୍ତି। ଲେକିନ୍ ମତେ ଫିଲିପକାର୍ଟରୁ ମୁଇଁ ଲଭ୍ କରସି, ମା, ବସ୍ ଆସୁଛି ତ ମୁଇଁ ପ୍ୟାର କରସି। ଏ, ଏତେ କାଁ ବସିଛୁ? ଆୟା, ଆୟା, ଆୟା। ବହୁତ ଭଲ ଭଲ ଲାଗ୍ସି ତମର ଭିଡିଓ ମାନେ। ଆକ୍ଚୁଆଲି ନା, ହଁ। ତମର ପ୍ୟାର ସପୋର୍ଟ ଏତେ ବହୁତ ମେହନତ କରିଥିଲି ୟାର, ତ କାମୟାବ ତ ହେଇଛେ, ଲେକିନ୍ ମତେ ତମର ପ୍ୟାର ସପୋର୍ଟ ବହୁତ ମିଲଛେ, କାଁ କରବ? ଆର୍ କାଁ କହିବି ତମକେ ମାନେ, କାଁ କହିବି କହ? I love you. I love you. ଆରେ ବାପରେ, ମୁଁ ଏତେ ହେଇଛି, ଛି, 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 ମତେ କାଁ କହିବି କହ ତୁ ମାନେ? ଭଲ ଲାଗେ ତ, ଭଲ ଲାଗ୍ସି ତ ଭିଡିଓ ମାନେ। ହଏ, ହଏ। ଆକ୍ଚୁଆଲି ଆଗକେ ବନାବା ଭିଡିଓ। ହଁ। ତମର ପ୍ୟାର ସପୋର୍ଟ ଥିବା ବେଲେ ବହୁତ ବନାବା, ଆର୍ କାଁ କରମା? ବହୁତ ବଢ଼ିଆ ଲାଗ୍ସି ବେଲେ ଭିଡିଓ ମାନେ। ଆଉ ଏଇଟା କ୍ରିଏଟର ମାନେ ବହୁତ ହେଇଛନ୍, ମୁଇଁ ତ ଟିକେ ଅଲଗା ଆଡ଼େ ଯାଇଥିଲି ତ, ହେଛନ୍ ହେଛନ୍ ଟିକେ ହଉଛେ। ତ କାଣା କହେମି? ଦେବେନ୍ଦ୍ର, କାଣା କହେମା? ଏ ଶିବା, ଏଇଟା ସେ ଶିବା। ମୁଇଁ ଯାହାକେ ଧୋକା ଦେଇଥିଲି ତ, ଜାନଛ? ମତେ ଛାଡ଼ି କରି ଯାଇଥିଲ କି କହ ଗୁଟେ କଥା। ତୁ ଛାଡ଼ି କରି ଯାଇଥିଲ କି? ଯାଇଥିଲ କି ନାଇଁ? ଆରେ ମୁଇଁ ଯାହାକେ ବହୁତ ଭଲ ଭାବେ ଜାନଛେ, ସେଟା MMB ହେ, ମୋର ଦୋସ୍ତ, ଯେଟା ତାର ଲାଗି ଗୁଟେ ତାଲି ଗୁଟେ ମାର। ମୁଇଁ ସବକେ ଭଲ ପାଏସି, ଲେକିନ୍ MMB କେ ଜବର ଭଲ ପାଏସି। ଆର୍ ସେ କେ ଗଲା, ମିଷ୍ଟର କିଶନ, କିଶନ କେ ଗଲା? କିଶନ, ମୁଇଁ ମରବି ନା ରେ, ଜଲଦି ଆ। ମୁଁ ମୋବାଇଲ ଠିକ୍ ଠିକ୍ କରିଛି ବୋଲିଥିଲି। ହ୍ୟାଲୋ, ହାଏ, ନମସ୍କାର। ଏବେ ବର୍ତ୍ତମାନ ନୂଆପଡ଼ା କଣ୍ଟେଣ୍ଟ କ୍ରିଏଟର ମିଟଅପ୍ 2025ର କାର୍ଯ୍ୟକ୍ରମ ଶେଷ ହେବାକେ ଯାଉଛେ। ତ ପ୍ରତ୍ୟେକ ଲୋକ ଦେଖିପାରୁଥିବ, ଆମର ଏବେ ଭାନୁମତି କମେଡି ଡାନ୍ସ କରବେ। ହ୍ୟାଲୋ, ହାଏ, ନମସ୍କାର। ଏବେ ଆମେ ଭେଟମା ଆମର ଫିମେଲ ଭଏସ ଯେନ୍ କରସନ୍ ଦାଦା। ଦାଦା, କେନ୍ ନାଁ ତମର? ମୁଇଁ ଆରବିଡି, ମୁଇଁ ବଲାଙ୍ଗୀରର ଏ। କାଣା କହେମି କି ମୋର୍ ଚ୍ୟାନେଲ୍ ଯେନ୍ ମାନେ ଦେଖୁଛନ୍, ସବସ୍କ୍ରାଇବ୍ କର। ଗଣେଶ ଷ୍ଟାର ଲଖନ ଅଫିସିଆଲ। ଗଣେଶ ଷ୍ଟାର କି କାଣା ଯେ ଲଖନ ଅଫିସିଆଲ। ମାନେ କହୁଛନ୍। ଗଣେଶ ଷ୍ଟାର ଲଖନ ଅଫିସିଆଲ। ସବସ୍କ୍ରାଇବ୍ କରବ। ଆର୍ କାଣା କହେମି, ବହୁତ ଭଲ ଲାଗ୍ସି ମୋର୍ ଭିଡିଓ ମାନେ ବୋଲେ। ସେୟାର କରବାଟା ନାଇଁ ଭୁଲବ। ବହୁତ ବଢ଼ିଆ ଭଏସ। ଏଇଟା ଜନତା ସହ ନ୍ୟୁଜ୍ ଚ୍ୟାନେଲକୁ ସ୍ୱାଗତ। ଗାଁରୁ ସହର, ଗୋଟିଏ ସହର ଜନତା ସହ, ପରିବର୍ତ୍ତନ ସହର ଜନତା ସହ। ତ ଆମେ ଆଜି ଗୋଟେ ୟୁଟ୍ୟୁବ୍ କ୍ରିଏଟର ମାନକେ ନେଇକରି ଗୋଟେ ମିଟଅପ୍ ହେଇଥିଲା ଖାଲିରେ, ଆଉ ଏଇଟା ଗୋଟେ ବହୁତ ବଡ଼ ପ୍ରୟାସ କରିଥିଲେ। ତ ଆମେ ଇନ ଯୋଗେନ୍ଦ୍ର, ଯେ କି ରାଇଡର ଆଉ ଇ ଓଡ଼ିଶାରେ ଗୋଟେ ଫେମସ୍ ମାନେ ରାଇଡର ବୋଲିକରି ମାନେ ସୋସିଆଲ ମିଡ଼ିଆ ତଥା ୟୁଟ୍ୟୁବ୍ର କ୍ରିଏଟର ଜଣେ, ତ ତାଙ୍କ ସହିତ ଆମେ ସିଧାସଳଖ କଥା ହେମା। ତ ଆଜି କାଣା ଥିଲା ବାର୍ତ୍ତା, ତ ଆମର ୟୁଟ୍ୟୁବର ମାନକେ ଆଉ କ୍ରିଏଟର ମାନକେ କିଛି ବାର୍ତ୍ତା ଦେବେ। ତ ଆପଣ ଇନକେ ଆସିଲେ, ତ ଆପଣ କେନ୍ତା ଲାଗଲା? ସମସ୍ତଙ୍କୁ ତ ପହଲା ଜୁହାର। ଆଜିକା ଗୁଟେ କଣ୍ଟେଣ୍ଟ କ୍ରିଏଟର ମିଟଅପ୍ଟା ହେଇଛେ, ଯେନ୍ଟା କି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟ ତିଖାଲି ଡ୍ୟାମ୍ରେ। ତ ଇନ ଆମର ଟାର୍ଗେଟ ଥିଲା କି ଯେତେରୁ ଯେତେ ହେଇପାରବେ ଆମର କଣ୍ଟେଣ୍ଟ କ୍ରିଏଟର, ଯେତେ ଛୋଟରୁ ବଡ଼ ସମସ୍ତେ ଆସବେ। ଆଉ ବହୁତ ମାତ୍ରାରେ ଇନ ଯୋଗଦାନ ଦେଇଛନ୍ ଆମର ଭାଇମାନେ, ଆମର ଯେତେ ବି ଅଛନ୍। ଆଉ ଫୁଲ୍ ସପୋର୍ଟ ସାଙ୍ଗେ ଇନ ଭିଡ଼ିଓ ମାଧ୍ୟମରେ ସବୁ ଜିନିଷଟା ଜଣା ହେଲା। ଆଉ ଏତ୍କି କହେମୁ କି ଆମେ ଇ ଯେନ୍ କଣ୍ଟେଣ୍ଟ କ୍ରିଏଟର ମିଟଅପ୍ଟା ହେଲା, ଇନ ଆମେ ମେନ୍ ବାର୍ତ୍ତାଟା ଇଟା ଆନିକରି ଆସିଛୁଁ କି ଲାଇଫ୍ରେ ଯାହା କିଛି ବି ହଉ, ଭଲ୍ ଜିନିଷ୍ ଉପରେ ହାତ୍ ଆଗକେ ବଢ଼ାମା। ଯାହା ଜିନିଷ୍ ବି ଆମେ କରୁଛୁଁ, ସେ ଜିନିଷ୍ ଉପରେ ଯଦି ମେହନତ କର୍ମା, ଆଉ ଆଗକେ ଯାଇ ପାର୍ମା। ଆଜିକା ଟାଇମ୍ରେ ସବକର୍ନୁ ଆମର୍ ଖରାପ ଚଲନଟା ଇଟା ହଉଛେ କି ଆମର୍ ଭାଷାକେ ଆମେ ନିଜେ ଭୁଲି ଯାଉଛୁଁ। ଆଜ୍ଞା, ଆମେ ବି ବାହାରକେ ଯାଉଛୁଁ, ସମ୍ବଲପୁରୀ ସାଙ୍ଗେ ସାଙ୍ଗେ ହିନ୍ଦୀ ୟୁଜ୍ କରୁଛୁଁ, ଲେକିନ୍ ଇଟାକେ ଭାଷା ଦ୍ରୋହୀ ନି କୁହାଯାଏ। ଭାଷା ଦ୍ରୋହୀ ସେଟା କୁହାଯାଏସି, ଯେତେବେଲେ ଆମର୍ ଇ ସମ୍ବଲପୁରୀ ଭାଷାଟା କେତେ ସୁନ୍ଦର ଅଛି, ଆମର୍ କେତେ ସୁନ୍ଦର, ବାହାରକେ ଗଲେ ବି ସମ୍ବଲପୁରୀ ଭାଷା ଗୁଟେ ଅଲଗା ଢାଞ୍ଚା ଥିସି, ଆଉ ସେ ଭାଷାକେ ଆମେ ନେଇକରି ଯାଏସୁଁ, ଆଗକେ ପ୍ରଦର୍ଶନ ବି କରସୁଁ, ହିନ୍ଦୀ ବି ମିକ୍ସ କରସୁଁ। ବାକି ମେନ୍ ଜିନିଷଟା ଇନ ହଉଛେ କି ଆମର୍ ଯେନ୍ ଭାଷାଟା ଅଛେ, ଇ ଭାଷାକେ ଦୁର୍ବ୍ୟବହାର କରାଯାଉଛେ, କୁଡ଼ାକୁଦା କରାହଉଛେ, କଣ୍ଟେଣ୍ଟ ବନା ହଉଛେ, କାହାକେ ହୁଡ଼ି ଦେନୁ ଭିଡ଼ିଓ ଭାଇରାଲ ହେଇଯାଉଛେ। ଇ ସବୁ ଜିନିଷ୍ ମାନେ ଆମେ ଯେନ୍ କରୁଛୁଁ, ଇନ ଆମର୍ ଭାଷାଟା ଧୀରେ ଧୀରେ ଖରାପ ହେଇତେ ଯାଉଛେ। ଆମର୍ ସମ୍ବଲପୁରୀ ଅଞ୍ଚଳରେ ଆମେ ଚାହୁଁଛୁ କି ଆମର୍ ଯେତେ ଜଲ୍ଦି ହେବା କୋଶଲାଞ୍ଚଲ ହଉ, ଆମେ ଆଉ ଆଗକେ ଫ୍ରିଡମ୍ ପାଇ ପାରମୁ, ଆମର୍ ଅଞ୍ଚଳରେ ଆଉ ଡେଭଲପମେଣ୍ଟ ହେବା। ତ ଇଟା କେତେବେଲେ ହେବା? ଯେତେବେଲେ ଆମର୍ ଭାଷା, ଆମର୍ ମଧୁରକେ ଆମେ ସମ୍ଭାଲି କରି ରଖମୁ, ଆର୍ ଆମେ ଯଦି କ୍ରିଏଟର ମାନେ ଇ ଜିନିଷକେ ଭଲ୍ କରି ପ୍ରଦର୍ଶନ କରି ପାରମୁ, ତେବେ ଯାକର ଆଗକେ ବଢ଼େଇ ପାରମୁ। ଲେକିନ୍ ଏନ୍ତା କାଣା ହଉଛେ, ଆଜିକା କାହାର ମା ଝିକେ ହୁରା ଦଉଛେ, ଆମର୍ ନିଜର ଫ୍ୟାମିଲି ଅଛେ, ଇ ଜିନିଷକେ ଭୁଲି ଯାଉଛୁ, ଏନ୍ତା ଏନ୍ତା ଭାଷା ପ୍ରଦର୍ଶନ କରୁଛୁ, ଯେନ୍ ଜିନିଷ କି ଆମର୍ ସମ୍ବଲପୁରୀ ଅଞ୍ଚଳକେ ଗୁଟେ ଖରାପ ଉଦାହରଣଟା ଦଉଛେ କି ନାଇଁ, ସମ୍ବଲପୁରୀ ଭାଷା ମତଲବ ହୁଡ଼ାକୁଦା ଭାଷା। ଇ ସବୁ ଜିନିଷ ମାନେ କେନ୍ତା କରି ଆମର୍ ଯେ ନୂଆ ନୂଆ କ୍ରିଏଟର ମାନେ ବାହାରୁଛନ୍, ଇ ଜିନିଷରୁ ଦୂରିଏ ଯାଇ କରି ଭଲ୍ ଜିନିଷ ମାନେ କରବେ, ନିଜର ନିଜର ଅଞ୍ଚଳରେ ଯାହା କିଛି ହଉଛେ ସେ ଜିନିଷକେ ଦେଖାବେ, କିଏ ବ୍ଲଗିଂ କରୁଛେ, କିଏ କେନ୍ ଫିଲ୍ଡରେ କାମ କରୁଛେ, ସେ ସବୁ ଜିନିଷ ମାନକୁ ଯଦି ଭଲ୍ ସେ କରବେ, ଆମର୍ ଇ ଫ୍ୟୁଚର ଆଗକେ ବହୁତ ଭଲ୍ ଯିବା, ଆମେ ଆଉ ଆଗକେ ଯାଇ ପାରମା। ଏତ୍କି ମୁଇଁ କହେମି କି ଯେତେ ବି ଆମର୍ ଦେଖୁଛନ୍ ବି ଦାଦା ବବା ଯାହା କିଛି ବି ଦେଖୁଛନ୍, ଆମର୍ ଯେ ସମାଜବାଦୀ ଦେଖୁଛନ୍, ଆମର୍ କୋଶଲ ଅଞ୍ଚଳର ଯାହା ବି ଆମର୍ କମିଟି ଦେଖୁଛନ୍, ଯେନ୍ ମ୍ୟାନେଜମେଣ୍ଟ ଦେଖୁଛନ୍, ଆମର୍ ଭାଷାର ଯେନ୍ ସଂଗଠନ କରିଛନ୍, ସେ ଭାଷାର ଯେନ୍ ମାନେ ବି ଇ ସବୁ ଜିନିଷକେ ନେଇକରି ସମାଜର ଯେନ୍ କଥାବାର୍ତ୍ତା ନେଇକରି ସବୁବେଲେ ଆଗକେ ବଢ଼ିଛନ୍, ସେମାନଙ୍କୁ ବି ମୁଇଁ ରିକ୍ୱେଷ୍ଟ କରି କହେମି କି ନିଜର ନିଜର ଅଞ୍ଚଳରେ ପହଲା ଯେତେ ବି ଆମର୍ କ୍ରିଏଟର ମାନେ ଅଛନ୍, ଯେନ୍ ହୁଡ଼ାକୁଦା ଭାଷା ମାନେ ବାହାର କରିଛନ୍, ସେମାନଙ୍କୁ ଦବାବାକେ ପଡ଼ବା। ତେବେ ଯାକର ଆମର୍ ସମ୍ବଲପୁରୀ ଭାଷାଟା ଆଉ ଆଗକେ ବାହାରିବା, ଆଉ ମଧୁର ବାହାରିବା। ସେତେବେଲକେ ନିକେ ଭାଇ ଆମେ ଯେନ୍ କଟିଆ ମାନଙ୍କୁ ବି ଆମେ ହାତ ମାରି ପାରମୁ, ଲାତ ମାରି ପାରମୁ, ଲେକିନ୍ ହୁଡ଼ାକୁଦାରେ କିଛି ବି ନି ହେଇପାରେ। କାଏଁ ଯେ କି ଆଜି ଯଦି ଆମେ ସମ୍ବଲପୁରୀ ଅଞ୍ଚଳରେ ସବୁ ଲୋକେ ହୁଡ଼ାକୁଦା ଜିନିଷ ଶିଖାମୁ, କାଣା କରମୁ, କାଲକେ ଇ କେନ୍ କ୍ରିଏଟର ବାହାରି କରି ଜବାବ ଦେଇ ପାରବା କାଏଁ? କାଏଁ ଯେ କି ଯେତେବେଲେ ଆମର୍ ଇ ଜିନିଷ ମାନଙ୍କୁ ଲଢ଼ା ହେସି, ଯେତେବେଲେ ଭାଷା, ସୋସିଆଲ ମିଡିଆ ଦ୍ୱାରା ବହୁତ ପାୱାର ଅଛି। ସୋସିଆଲ ମିଡିଆରେ ଯଦି ଆମେ ସେହି ଉତ୍ତୋଳନ କରମୁ, ସେହି ହିସାବେ ନେମୁ, ବହୁତ ଲୋକ ଇନ୍ସପାୟାର ହେଇପାରବେ, ବହୁତ ଲୋକ ବୁଝି ପାରବେ। ଲେକିନ୍ ଖାଲି ମା ଝି ହୁଡ଼ି ଦେଲେ, କାହାକେ ଦୁର୍ବ୍ୟବହାରରେ ଭାଷା ହୁଡ଼ି ଦେଲେ, କାହାକେ ମାରମି ଠେସମି କହିଦେଲେ କେବେ ବଦଲି ନି ଯେ। ଆର୍ ଆମର୍ ଇ ଅଞ୍ଚଳ କେବେ ବଦଲି ନି ଯେ। ଆମେ ସେତେବେଲେ ହିଁ ବଦଲି ପାରମୁ, ସେତେବେଲେ ହିଁ ଆମର୍ ଗାଁ, ଆମର୍ ମାଟି, ଆମର୍ ଇ ଅଞ୍ଚଳ ବଦଲିବା, ଯେତେବେଲେ ଆମର୍ ଭାଷାକେ ଆମେ ସାଇତି କରି ରଖମୁ, ଆମର୍ ଲୋକକେ ଆମେ ସାଇତି କରି ରଖମୁ। ଯେତେ ଡେଭଲପ ହେଇପାରବା, ଆମେ ଭଲ୍ ଶିକ୍ଷା ଦେମୁ, ତେବେ ଯାକର ଆଗକେ ବଢ଼ି ପାରବା। ତ ମୁଇଁ ଏତ୍କି ହିଁ କହେମି କି ଆମର୍ ଯେତେ ଆଜି ମିଟଅପ୍ରେ ଅଛନ୍, ସେମାନଙ୍କୁ ବି ଆମେ ଶିଖାଲୁ କି ଭାଇ, ତମେ ଯଦି ଭିଡ଼ିଓ ବନଉଛ, କେନ୍ତା କରି ଭଲସେ ବନାବ, କେନ୍ତା କରି ଆମର୍ ଫ୍ୟୁଚର ଆଗକେ ଭଲସେ ଯିବା, ଆମର୍ ଫ୍ୟାମିଲି କେନ୍ତା କରି ସପୋର୍ଟ କରି ପାରବେ, ଆଉ ଆଗକେ କେନ୍ତା କରି ଯାଇ ପାରବେ, ଆମେ ଦୁଇ ପଇସା କେନ୍ତା କରି କମାମୁ, ଆମେ ରୋଜଗାର କେନ୍ତା କରି କରମୁ, କି ସୋସିଆଲ ମିଡିଆ ମାଧ୍ୟମରେ ଆଉ ବାର୍ତ୍ତା ଅଲଗା ଲୋକକେ କେନ୍ତା କରି ଦେଇ ପାରମୁ, ଆଉ ସୋସିଆଲ ମିଡିଆରୁ ଇନକମ୍ କେନ୍ତା କରି କରାଯାଏସି, ଇ ସବୁ ଜିନିଷକେ ଆମେ ନେଇକରି ଛୋଟ ଛୋଟ କ୍ରିଏଟରନୁ ନେଇକରି ବଡ଼ ବଡ଼ କ୍ରିଏଟର ତକ୍ ସଭେ ମିଶିକରି ଆଜି ଗୁଟେ କ୍ରିଏଟର ମିଟଅପ୍ଟା କରିଥିଲୁ। ଆର୍ ଇନ ବହୁତ ସାରା ସପୋର୍ଟ ବି ମିଲଲା, ସମସ୍ତେ ଅଛନ୍, ଏତେ ସାରା ଲୋକ ମିଲବାଟା ଆମେ ବି ଆଶ ନାଇଁ କରିଥି, ଆମେ ବି ଆଗରୁ କ୍ରିଏଟର ମିଟଅପ୍ ନାଇଁ କରିଥି। ମୁଇଁ ଯାହା ବି ଦେଖିଛ ଆପଣମାନେ ଭିଡ଼ିଓ ମାଧ୍ୟମରେ, ଗୁଟେ ରାଇଡର ହିସାବେ ପଶ୍ଚିମ ଓଡ଼ିଶାରେ ମତେ ପରିଚିତ କରିଛନ୍, ତ ଜେଟଏମ୍ ରାଇଡର ହିସାବେ ସମସ୍ତେ ଜାନିଛନ୍। ତ ଯେନ୍ ମାନେ ନି ଜାନବାର ବି ଇ ମାଧ୍ୟମରେ ଜାନି ପାରବେ କି ଆମେ ବାଇକ୍ ରାଇଡିଂ କରସୁଁ, ଟ୍ରାଭେଲ କରସୁଁ ବାହାରେ। ସେଟା ବି ଆମେ କହେମୁ କି ଆପଣମାନେ ଯେନିକେ ବି ଯାଉଛନ୍, ସେଫଲି ଚାଲୁନ୍, ହେଲମେଟ୍ ୟୁଜ୍ କରୁନ୍। ତାର୍ ସାଙ୍ଗେ ସାଙ୍ଗେ ଆଜିକା ଟାଇମ୍ରେ ବାଇକ୍ ଯଦି ଚଲଉଛନ୍, ନିଜର ବାଇକ୍କେ ଅଲଗା କାହାକେ ନେଇ ଦଉନ୍। ତାପରେ ସନ୍ଧ୍ୟା ଟାଇମ୍ରେ ଆଜିକା ନି ବହୁତ ଦିନ ଚାଲିଛେ ଆମର୍ ଓଡ଼ିଶାରେ କି ଚେକିଂଟା ବହୁତ ହଉଛେ। ଆର୍ ଚେକିଂଟା ସେତେବେଲେ ସେ ଲୋକ ଫସି ଯାଉଛେ, ଆମର୍ ପାଖେ ହେଲମେଟ୍ ନାଇଁ ନ। ହ୍ୟାଲୋ ଭାଇ, ନମସ୍କାର। ଏବେ ଆମେ ଭେଟମା ଆମର ସୁନୀଲ ଦାକେ, ଯେନ୍ କି ଗୋଟେ ଫେମସ୍ ଟ୍ରାଭେଲର, କେଦାରନାଥ ଯାତ୍ରା କରିଥିଲେ। ଏଟା ଆକ୍ଚୁଆଲି ଆପଣଙ୍କର ସପୋର୍ଟ ହେ, ଆଶୀର୍ବାଦ ହେ। ଆମେ ତ, ଆମର ଦ୍ୱାରା କିଛି ନାଇଁ ହୁଏ, ପବ୍ଲିକ ହିଁ ଆମର ସବୁ। ଆଚ୍ଛା, ଭଲ ଲାଗଲା ତ? ବହୁତ ଖୁସି ଲାଗଲା ଆଜି ଆମର ନୂଆପଡ଼ା ଡିଷ୍ଟ୍ରିକ୍ଟରେ କଣ୍ଟେଣ୍ଟ କ୍ରିଏଟର ମିଟଅପ୍ ରଖିଥିଲେ ତିଖାଲି ଡ୍ୟାମ୍ରେ। ଏନ୍ତା ହେବାର କଥା, ସମସ୍ତଙ୍କର ଗୋଟେ ବନ୍ଧୁ ମିଲନ, ଯେହେତୁ ଏତେ ବଡ଼ ଅର୍ଗାନାଇଜ୍ କରିଥିଲେ, ସ୍ପେଶାଲ thanks ସେମାନକେ। ଆଉ ଯେନ୍ତା ଆମକେ ସପୋର୍ଟ କରୁଛନ୍, ହେନ୍ତା ଇ ଚ୍ୟାନେଲ୍ରେ ବି ସପୋର୍ଟ କର, ଲାଇକ୍, ସେୟାର, ସବସ୍କ୍ରାଇବ୍। ଗୋଣ୍ଡି ଷ୍ଟାର ଲଖନ ଅଫିସିଆଲ। କେଁ ଅଫିସିଆଲ? ଗୋଣ୍ଡି ଷ୍ଟାର ଲଖନ। ଯେନ୍ଟା କହିଲେ ହେଟା। ମୁଇଁ ବି କହୁଥିଲି। ତ ଆମେ ମିଲମୁ ହୋ ଆମର ଭାନୁମତି କମିଟିର ଦାଦାକେ। ତ ଦେଖିପାରୁଥିବେ। ତ ଦାଦା। ଆଜ୍ଞା ମାନେ ଜୁହାର ହୋ। ଆମର ଯେନ୍ ଭାଇ ଭିଡ଼ିଓ ବନଉଛେ ହୋ, ଦବେ କରି ଫଲୋ କରିଦିଅ ହୋ। ଆମର ଏମିତି କ୍ରିଏଟର ମଧ୍ୟ ଆଗକେ ବଢ଼ମୁ ହୋ। ହଏ ହୋ। ସପୋର୍ଟ କର ତ ହେବା ହୋ। ସପୋର୍ଟ ନାଇଁ କଲେ ତ ନାଇଁ ପାରେ ହୋ। ଆର୍ ଭଲ ଲାଗଲା। ଆର୍ ଆମେ ତମେ ଆମର ଏଟା ଆମେ ତିଖାଲି କି ଥିଲୁ କି ନି ହୋ। ଆମର ଭାଇ ମାନେ ମିଶିକରି ଆମକେ ଖୁସ ଲାଗଲା ହୋ। ଆର୍ ଦବେ କରି ଫଲୋ କରିଦିଅ ହୋ, ଆର୍ ଆଗକେ ବଢ଼ା ହୋ। ନମସ୍କାର, ଜୁହାର ସବକେ ହୋ। ତ ଏବେ ଦେଖିଲେ ଦାଦାକେ, ଏବେ ଆମେ ଆମର ଦିଦିକେ ସଙ୍ଗେ ଟିକେ କଥା ହେମା। ଆର୍ ଦିଦି, ଭଲ୍ ଭଲ୍ ତ? ଆର୍ ଘରେ ସବୁ ଭଲ୍? ଆର୍ ଇନା ଆସିକରି ଭଲ୍ ଲାଗଲା? ଭଲ୍ ଲାଗୁଛେ। ଆର୍ କଣ୍ଟିନ୍ୟୁ ଭିଡ଼ିଓ 50K ପୁରଲା, ହେଥିଲାଗି କଂଗ୍ରାଚୁଲେସନ୍। ଆଉ ତବେଶ୍ୱର ଭାଇରଟା ବି 50,000 ପୁରଲା। ତ ତବେଶ୍ୱର ଭାଇକେ ଭେଟାମି ଏବେ। ତ ଦେଖିପାରୁଥିବେ ତବେଶ୍ୱର ଭାଇ, କଂଗ୍ରାଚୁଲେସନ୍ ଭାଇ, 50,000। ଫଲୋଅର୍ସ ଭଲ ଲାଗେ ଯେ। Thank you, sir. ଆରୁ ୟୁଟ୍ୟୁବରେ କେତେ ଅଛି ତା? ୟୁଟ୍ୟୁବରେ ନି ବନାବା ଟିକେ। ତ ଭାଇ ତ 50,000 ପୁରଲା, ଦେଖି ପାରୁଥିବେ, ଆଉ ଏନେ ଆସିକରି ଭଲ ଲାଗଲା ତ? ହଁ, ବହୁତ ଭଲ ଲାଗଲା। ଆର୍ ଆଲୋକ ଦା, କେନ୍ତା, ଭଲ ଲାଗଲା? ବହୁତ ବଢ଼ିଆ ଲାଗଲା ଭାଇ, ତମେ ମାନେ ପୁରା ଦିଲ ଖୁଶ କରିଦେଲ। ବହୁତ ବଢ଼ିଆ, ଯେନ୍ତା ଆମେ ମତଲବ କହି ନି ପାରା ଆମେ, ଯେନ୍ତା ଭାବିଥିନୁ, ନାଇଁ, ନାଇଁ, ଯେନ୍ତା ଆମେ ଭାବିଥିନୁ, ତାନୁ ବହୁତ ବେଷ୍ଟ ହେଲା। ବହୁତ ଭାଇ ମାନେ ଆସିଲେ, ନାଇଁ କେଁ? ବହୁତ ଲୋକ ଜୁଡ଼ି ଦେଲେ। ଇ ବର୍ଷ ତ ଏନ୍ତା ହେଇଛେ, ହେବାର ବର୍ଷ ମୁଇଁ ଆଶା କରୁଛେ ବହୁତ ଲୋକ ଆର୍ ଜୁଡ଼ବେ, ନାଇଁ କେଁ? ଆଉ ବହୁତ ବଢ଼ିଆ ଲାଗବା। ଭାଇ ଭିଡିଓ ବନଉଛନ୍ ବେଲେ ସପୋର୍ଟ କରବାଟା ଆମର କର୍ତ୍ତବ୍ୟ ହେ। କେନ୍ ଆମେ ଗୋଟେ ସମ୍ବଲପୁରିଆ ଲୋକ, ଆଉ ସମ୍ବଲପୁରୀ ହିଁ ସମ୍ବଲପୁରିଆକେ ସପୋର୍ଟ କରବା, ନି କେଁ? ତ ସପୋର୍ଟ କର, ଭାଇକେ ଟିକେ ହେଲ୍ପ କର, ଫଲୋ, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଟେ, ନି କେଁ? କରିଦିଅ, ତାକି ଭାଇ ଆଗକେ ତମକେ ଏଣ୍ଟରଟେନମେଣ୍ଟ କରିପାରବେ। ଜୁହାର, ଜୟ ମା ସମଲେଇ। Thank you. Request ରହୁଛେ ଭାଇ, ଟିକେ ଜଲଦି ଟିକେ କରୁନ୍। ଫଟୋ ଫୁଟା ଟିକେ। ଆଉ ଏବେ ଯିମା ଆମେ ରିହାନ ଦା ପାଖକେ, ଯେନ୍ କି ଆମର ଖଡ଼ିଆର ଅଞ୍ଚଳର ଗୋଟେ ନାମୀ ଦାମୀ କଳାକାର ହେ, ଆଉ ସେମାନକେ ଭେଟମା। ଆଉ କିଛି କହ, ଭଲ ଲାଗଲା ତ? ବହୁତ ଭଲ ଲାଗଲା। ଆମର ନୂଆପଡ଼ା କଣ୍ଟେଣ୍ଟ କ୍ରିଏଟର ମିଟଅପ୍ରେ ଆଇଲୁ, ଆଉ ଏତେ ଭଲ୍ ଅର୍ଗାନାଇଜ କରିଛନ୍ ଯେ ଆମେ ତ ଭାବି ନାଇଥି କି ଏତେ ଭଲସେ କରିଛନ୍ ବୋଲିକରି। ଆମେ ଭାବୁଥିଲୁ ଛୋଟିଆ କରି କରିଥିବେ, ଲେକିନ୍ ଇ ଲଗେ ଆଇଲୁ, ଦେଖୁନ୍ ପୁରା ଗ୍ରାଣ୍ଡ ହେଇଛେ। ଆଉ ଆମକୁ ବି ବହୁତ ଭଲ ଲାଗଲା, ଆଉ ଏତେ ପ୍ୟାର ସପୋର୍ଟ ମିଲଲା ଯେ କି କହି ନି ହୁଏ। Thank you ଦା। ଆଉ ଆମର ତମର? ଶେଖର OMG। Shekhar. ଜୁହାର, ଜୟ ମା ସମଲେଇ। ମୁଇଁ ହଉଛେ ତମମାନଙ୍କର ପ୍ୟାରା ମିଷ୍ଟର ଶେଖର କମେଡିଆନ। ତ ପୁରା ଦିଲ ଖୁସି ହେଇଗଲା ଏଇ ମିଟଅପ୍ଟା ଯେନ୍ ରଖିଥିଲେ, ଯେତେ ଧନ୍ୟବାଦ ଦେମୁ ସେତେ କହିଲେ କମ୍ ହେବା। ଏଇଟା ଅର୍ଗାନାଇଜ କରିଥିବାରୁ ସ୍ପେଶାଲ thank you ଜଣେମି, ହେଲା, ଦିଲ ସେ ପୁରା। ଆରୁ ବହୁତ ବହୁତ ଫୁଲ ପ୍ୟାର ଦିଅ ଆମର ଭାଇ। ଏବେ ମୁଇଁ ମିଲାବି ଆମର ବୋଡେନ ବ୍ଲକର ବେଷ୍ଟ କମେଡିଆନ ଆଲୋକ ଦା। କିଛି କହ ଦା। ବେଷ୍ଟ ନାଇଁ ସେ ହୋ, ଏନ୍ତା କିଛି ନାଇଁ ସେ। ଆମ ବୋଡେନ ବ୍ଲକର ତ ବେଷ୍ଟ ନା ଦା? ନାଇଁ, ନାଇଁ, ଏନ୍ତା ନାଇଁ। ମୋର୍ ନୁ ବି ମୁଇଁ ଏନ୍ତା, ମୁଇଁ ବେଷ୍ଟ ନାଇଁ ସେ ଭାଇ। ମୋର୍ ନୁ ବି ବଡ଼ ବଡ଼ କଳାକାର ଆମର ଲାଗି ତ ବେଷ୍ଟ ଦା। ଏନ୍ତା ତ ହେଇଥିବା। ଲେକିନ୍ ମୋର୍ ନୁ ବି ବଡ଼ ବଡ଼ କଳାକାର ମାନେ ଅଛନ୍, ବାକି ଦେଖେଇ ନି ପାରବାର ତାକର ଟ୍ୟାଲେଣ୍ଟଟା। ହଁ, ତ ବେଷ୍ଟ ବୋଲି କରି ଭାବୁ ନି କେବା। ହଁ। ତ ଆଜ୍ଞା କେ ତ ଜାଣିଥିବ, ମୋର୍ ପାର୍ଟନର ହେ, ମୁଇଁ ତାକେ, ସେମାନକେ ଜାଣିଛେ ବହୁତ ଭଲ ଭାବରେ। ସେମାନେ ବି ଗୋଟେ କଣ୍ଟେଣ୍ଟ କ୍ରିଏଟର ହେ। ତ ଦେଖବ ତାକର ଚ୍ୟାନେଲ୍ ଅଛେ, ସପୋର୍ଟ ଫପୋର୍ଟ କର ୟାର, ମତଲବ ଆର୍ କାଣା ବୋଲମି। ଆମେ ସବୁ ଚାହୁଁଛୁ ଗୋଟେ ଇ ଜର୍ଣ୍ଣିରେ ଅଛୁଁ, ସେମାନେ ବି କାଫି ମେହନତ କରଛନ୍। ପ୍ରୋଗ୍ରାମ ଭଲ ଲାଗଲା। ଆର୍ ଏବେ ମିଶିକରି ଗୋଟେ କର୍ମା ପ୍ଲାନିଂ ଅଛେ ତାକର ସାଙ୍ଗେ। ଏବେ ଭେଟମା ଆମେ ଯାହାର ଡାୟଲଗରେ ପୁରା ପଶ୍ଚିମ ଓଡ଼ିଶା ହଲି ଯାସି। ନାଇଁ କି? ରହ, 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 ହରବ ନିବ। ହେନ୍ତା କେନ୍ତା ହେବା? ପହେଲାରୁ ଦେଖମା ନା, ତୁମର ହଷ୍ଟେଲ ବାଲି ବୋହୁ କେ ହୋ? ହଁ। ଆର୍ ବାକି ବି ଅଛନ୍ ଘର ବାଲି, ସ୍କୁଲ ବାଲି, ହାଇ ସ୍କୁଲ ବାଲି, ସେକେଣ୍ଡ ହାଇ ସ୍କୁଲ ବାଲି, ଆର୍ ସେଣ୍ଟର ବାଲି ତକ୍ ବି ଅଛନ୍, ଲେକିନ୍ ହେମାନକୁ ଇହାଛେ ନି ଆନି ପାରବାର୍, ବହୁତ ମୁସ୍କିଲ ଆନବାରଟା ସେମାନକୁ। ନେକ୍ସଟ ଟାଇମ୍ ଆନବାର୍ ଲାଗି ବହୁତ ଟ୍ରାଏ କରମି। ଆଉ ତାଙ୍କର ଭିଡ଼ିଓ ଦେଖୁଛ, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ। ଆଉ ତବ ତକ୍ କେ ଲିଏ କି ନି, ବାଏ ଗାଇସ୍, ମିଲମା ଫିର୍ ଗୁଟେ ନୂଆ ବ୍ଲଗ ଭିଡ଼ିଓ। ପ୍ରୋଗ୍ରାମ ଭଲ ଲାଗଲା ତ? ପୁରା ପୁରି ଏକ ନମ୍ବର ଲାଗଲା। ତମକୁ କେନ୍ତା ଲାଗଲା? ଭଲ ଲାଗଲା ତ, thank you. Welcome. ଏବେ ଆମେ ଭେଟମା ଆମର୍ ଟ୍ରାଭେଲର ଗୋଟେ, ଯେନ୍ କି କିଶନ ଦା, ତ ତାକର ମୁହଁରୁ କିଛି ପଦେ। ତ ଦାଦା। ଜୟ ମା ସମଲେଇ, ଆଉ ମୁଇଁ ଆପଣମାନଙ୍କର କିଶନ। କାଣା କହେସି ତାଲି ଆଉ ମୁଇଁ। ଭଲ ଲାଗଲା ଦାଦା? ପୁରାପୁରି ବହୁତ ଭଲ ଲାଗଲା, କାଏଁ କି ଆମେ ମାନେ କଣ୍ଟେଣ୍ଟ କ୍ରିଏଟର ହେଲେ ଫିର୍ ବି ଏତ୍କି ନାଇଁ ଭାବିଥି କି ଏନ୍ତି କିଛି ହେବା ବୋଲିକରି। ଫିର୍ ବି ମୋର୍ ଗୁଟେ ଏଟା ଥିଲା କି ଏନ୍ତି କିଛି ଯୋଗଦାନ ଦେବି ବୋଲିକରି, ଲେକିନ୍ ନାଇଁ ହେଇପାରୁଥି। ଆଉ ଫାଇନାଲି 30 ତାରିଖ ଯେନ୍ଟା କି ଯେନ୍ ବି ଇଟା କରିଛେ, thank you so much. ଆଉ thank you ଦା, ଆସବାର୍ ଲାଗି। ପୁରାପୁରି। ଶେଷରେ ଖାନା ପିନା ଷ୍ଟାର୍ଟ ହେଇଗଲା, ଦେଖି ପାରୁଥିବେ। ଶୁଣ ତ, ଯେତେ ଲୋକ ଅଛନ୍, ଅଟକେ ଦୁଇ ତିନିଟା ଦିଆଦି କରୁଛ, ବାକି ଲୋକ ବସେଇ ଦିଅ। କାଏଁ ଅଟକି ଥିବା? ଜଲ୍ଦି ଟିକେ ଲାଗି ପଡୁ ନା। ବିଜୁ, ଚିକେନ ଦେ। ଦିଅ, ମୁଇଁ ଦେବି। ଗୁଟେ ଦିଅ, ହିଆଡ଼େ ଗୁଟେ। ହଁ, ହଁ, ନିଅ, ଦିଅ। ଦେ, ଦେ। ଏ ପିଣ୍ଟୁ, ଭିଡ଼ିଓ ରେ ବନା। ଏ, ପଞ୍ଜା। ଖାନା ପିନା? ତମରଟା ତ ଆଗେ ହୋ। ଏବେ ସବକର୍ ଖାନା ପିନା ସରଲା ପରେ ଆମର୍ ଗେଷ୍ଟ ମାନେ, ଆମର୍ ଯେନ୍ ଅତିଥି ମାନେ ଡକା ହେଇଥିଲା, କଣ୍ଟେଣ୍ଟ କ୍ରିଏଟର ମାନେ, ଯୋଗେନ୍ଦ୍ର ଦାଦା, ଆଲୋକ ବା, ଯେତେ ଫେମସ୍ ଅଛନ୍ ସବେ, ତ ଖାନା କିନା ସେ ସରଲା ପରେ ଆମେ ସବୁ ଲୋକ୍ ଘରକେ ଯିମା। ତ ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରିଦେବ। ଜୟ ସେବା, ଜୟ ବୁଢ଼ାଦେବ।